ଦର୍ଶକ ବନ୍ଧୁ, ନମସ୍କାର। ଗୌତମ କମ୍ପ୍ୟୁଟର ୟୁଟ୍ୟୁବ୍ ଚ୍ୟାନେଲ୍କେ ପୁଣି ଥରେ ଆପଣମାନକେ ସ୍ୱାଗତ କରୁଛେଁ। ମୁଁ ହିଁ ନିଜେ ଉପସ୍ଥାପକ ଗୌତମ। ଆଜି ଜଣେ ମୁଇଁ ଏନ୍ତି ପ୍ରତିଭାକେ ପାଇଛେଁ, ଯେନ୍କି କହେବା ଗଲେ ମାନେ ହାସ୍ୟ ଅଭିନେତା। ଆପଣମାନେ କମେଡ଼ିଆନ୍ ବେଲେ ଅଧିକାଂଶ ଲୋକ୍ ବୁଝସନ୍, ସେ ଭଳିଆ ମୁଇଁ ଆଜି ହାସ୍ୟ ଅଭିନେତାକେ ପାଇଛେଁ। ମଣିଷ ଯେତେବେଲେ ଜନମ ନେସି, କଲା, ସଂସ୍କୃତି, ପରମ୍ପରାକେ ନେଇକରି ହିଁ ବଞ୍ଚସି। ସେ ଭଳିଆ ଆମର୍ ନାଟ୍ୟ ଜଗତରେ ନାୟକ, ନାୟିକା ବା କମେଡ଼ିଆନ୍ ବା ଯେନ୍କି ହାସ୍ୟ ଅଭିନେତା, ଇ ଭଳିଆ ନେଇକରି ଗୁଟେ ନାଟକ୍ ହେସି। ବା ଜଣେ ମଣିଷ ବଞ୍ଚବା ଲାଗି ବେଲେ ନିହାତି ସେନ ଗୁଟେ ଅଭିନେତା ଥିସନ୍। ସେ ଭଳି ଆମର ନାଟ୍ୟ ଜଗତରେ ବି ଅଭିନେତା ଅଛନ୍। ଯେତେ ମାନେ ଗୁଟେ ମଣିଷ ଯେତେ ଦୁଃଖ ଥିଲେ ବି ସେନ ଗୁଟେ କିଛି କମେଡ଼ିଆନ୍ର ଭରପୁର ନାଇଁ ଥିଲେ ସେନ କିଛି ମଜା ନାଇଁ ନା। ସେ ଭଳି ଆମର ନାଟ୍ୟ ଜଗତରେ ବି କମେଡ଼ିର ଭରପୁର ଥିସି। ବା କହେବାକେ ଗଲେ ସେ ଆଜ୍ଞା ଜଣେ ମାନେ ଚର୍ଚ୍ଚିତ ମାନେ କଣ୍ଠଶିଳ୍ପୀ, ମାନେ ଗାୟକ। ସେ ଗୀତ୍ ବି ଭିନ୍ ଭିନ୍ ଢଙ୍ଗରେ ମାନେ ଗାଇସନ୍। ଆର୍ ମୁଇଁ ଶୁଣବାକେ ପାଇଛେ ଯେ ସେ ଭିନ୍ ଭିନ୍ ଭାଷାରେ ବି କଥା ହେସନ୍। ଆଜ୍ଞା ଜଣେ ବହୁତ ଚର୍ଚ୍ଚିତ। ଆସନ୍, ସେକେ ଆମେ ସ୍ୱାଗତ କର୍ମା ଆରୁ ତାଙ୍କର ପରିବାର ବିଷୟରେ ଜାଣମା, ଆଉ ଆଜ୍ଞା କେବରୁ ଇ ନାଟ୍ୟ ଜଗତକେ ପାଦ୍ ଦେଲେ ସବୁ ସେ ବିବରଣୀ ଜାଣମା। ଠିକ୍ ଅଛେ, ଚାଲୁନ୍ ସେକେ ଆମେ ସ୍ୱାଗତ କର୍ମା। ଏ ଚୁଡ଼ି ନେ ଗୋ ଚୁଡ଼ି, ହେ ଲାଲ ଲାଲ ଚୁଡ଼ି, ହେ ପଣ୍ଡରା ପଣ୍ଡରା ଚୁଡ଼ି, ହେ ଶାଗୁଆ ଶାଗୁଆ ଚୁଡ଼ି, ଚୁଡ଼ି ନେ ଗୋ ଚୁଡ଼ି। ହଏ ଗୋ ଏ ଚୁଡ଼ି ବାଲା। ଏ ଅଜା। ଅଜା ନାଇଁ ବଲ୍ ରେ, ମୋର୍ କଲଜା ଥି ପେଥେଟିକ୍ ଗାନା ବାଜିଯିବା। ଅଜା ଗୋ। ଏ ଅଜା ନାଇଁ ବଲ୍ ରେ ଧନ। ଏ ଅଜା। ଏ ଅଜା ନାଇଁ ବଲ୍ ରେ ସୁନ୍ଦରୁ। ଶୁଣୁଛ? ହଁ। ଏ। ବି। ଏ। ଓ। ଆ। ହେ। ହେଲେ ଏ ଅଜା। ଓ। ଜାଣିଛ? କେଟା ଗୋ? ଜମା ଜାଣିନ। ନି ଜାନଲା। ନା ଜାଣି ଜାଣି ଅଜଣା ହେଇଯାଉଛ। ନି ଜାନଲା ରେ ଧନ। ଏ ଅଜା। ଓ। ମତେ କାଣା ପାଇଁ ଡାକିଲ? ତୋକେ? ହଏ। କେଁ ଡାକଲି କହି ଯେ ଶୁନ୍ ହେନ୍। ଆଜ୍ଞା ନମସ୍କାର। ନମସ୍କାର ଆଜ୍ଞା। ଇ ମୋର୍ ଗୌତମ କମ୍ପ୍ୟୁଟର ୟୁଟ୍ୟୁବ୍ ଚ୍ୟାନେଲ୍କେ ଆପଣକେ ସ୍ୱାଗତ କରୁଛେ ସାର୍। ଆପଣର ପରିଚୟ ଟିକେ ପ୍ରଦାନ କରନ୍। ଠିକ୍ ଅଛେ ଆଜ୍ଞା, ମତେ ସ୍ୱାଗତ କରିଥିବାରୁ ଆପଣକେ ବହୁତ ବହୁତ ଧନ୍ୟବାଦ। ନମସ୍କାର ଦର୍ଶକ ବନ୍ଧୁ, ସମସ୍ତଙ୍କେ, ମୋର୍ ଗୁରୁଜନ ମାନକେ, ମୋର୍ ଯେତେ ବି ଗୁରୁ ଅଛନ୍ ସମସ୍ତଙ୍କେ ମୋର୍ ନମସ୍କାର। ମୋର୍ ନାଁ ହଉଛେ ଗିରିଜା ଶଙ୍କର ଛତ୍ରିଆ, ଆର୍ ମୋର୍ ଘର ହଉଛେ ଜୟପାଟଣା ବ୍ଲକ, ବାନେର ପଞ୍ଚାୟତ, ବାନେର ଗାଁ ହଉଛେ ମୋର୍ ଘର। ଆଜ୍ଞା, ମୁଇଁ ପଚାରିବି ସାର୍, ଇ ଆପଣ ନାଟ୍ୟ ଜଗତ କେବରୁ ପାଦ୍ ଦେଲେ ଆଉ କାର୍ ପ୍ରତିଭା ଦେଖିକରି ଆପଣ ନାଟ କରଲେ ଇଚ୍ଛା କଲେ? ନାଟ୍ୟ ଜଗତରେ ତ ଆଜ୍ଞା ମୁଇଁ ପହେଲା କରି ଛିନକାଗୁଡ଼ା ନାଟରେ ସେନ ହାସ୍ୟ ଅଭିନେତା ହିସାବରେ ଛୋଟିଆ ଗୋଟେ ଅଭିନୟ କରିଥିଲି। ଆଜ୍ଞା। ସେଟା ମୋର୍ ମାମାର ମାଧ୍ୟମରେ ମୁଇଁ ଯାଇଥିଲି। ଆଜ୍ଞା। ମାମା ମକେ କହିଥିଲେ, ମୋର୍ ମାମା ହଉଛନ୍ ଶ୍ରୀଯୁକ୍ତ ଧନେଶ୍ୱର ଠାକୁର। ଆଜ୍ଞା। ତାଙ୍କର୍ ଘର୍ ହଉଛେ ଜୟପାଟଣା ବ୍ଲକ ଛିନକାଗୁଡ଼ା ଗାଁ, ଆଜ୍ଞା। ତାଙ୍କର୍ ଗାଁ। ତାଙ୍କର୍ ମାଧ୍ୟମରେ ଏକା ମୁଇଁ ନାଟ୍ୟ ଜଗତକେ ପାହା ଦେଇଥିଲି। ଆରେ ବେଶୀ ଦିନ ନାଇଁ ହେଲା, ଗଲା ବର୍ଷ ଏକା ମୁଇଁ ପାହା ଦେଇଥିଲି। ଆଜ୍ଞା, ଯେ ପଚାରିବି ସାର୍, ଆପଣ ତ ମାନେ ସଡ଼ନ୍ ନାଟ୍ୟ ଜଗତ ପାଦ୍ ଦେଲେ, ଯେ ଆଗରୁ କେବେ ରେକର୍ଡ ଡ୍ୟାନ୍ସ ନାଚୁଥିଲେ କି ମାନେ ଆପଣର ଇଚ୍ଛା ଥିଲା ଯେ ମୁଇଁ ନାଟ କରିବି, ଇ ଭଳିଆ? ହଁ, ଇଟା ତ ଠିକ୍ କଥା ଯେ ବାକି ମୁଇଁ କେବେ ନାଇଁ ଭାବିଥାଇ କି କେବେ ନାଇଁ ବି ଚାହିଁଥାଇ କି ଇଚ୍ଛା ବି ନାଇଁ କରିଥାଇ ଯେନେ କି ମୁଇଁ ନାଟ୍ୟ ଜଗତକେ ପାହା ଦେବି ବୋଲିକରି। ଆଜ୍ଞା। ମୁଇଁ ତ ପହେଲା କରି ଯେତେବେଲେ +2 କରୁଥିଲି, 2012 ନେ ମୋର୍ ସେକେଣ୍ଡ ଇୟର୍ ଚାଲିଥିଲା। ଆଜ୍ଞା। ଆର୍ ସେତେବେଲେ ମୁଇଁ ଟେଷ୍ଟ ଏକ୍ଜାମ୍ ସରଲା ପରେ, ତାପରେ ଏନ୍ତା ଗାଁ ଗହଲି ଯେନ୍ତା ଇ ଆମର୍ ଗଣେଶ ପୂଜା, ଆଜ୍ଞା। ନୂଆଖାଇ ନାଇଁ ହେସି କେଁ? ଆଜ୍ଞା। ହେ ଟାଇମ୍ ନେ ଗାଁ ଗାଁ କି ଗୋଟେ ଗୋଟେ ନେକେ ଛୋଟିଆ ମୋଟିଆ ରେକର୍ଡ ଡ୍ୟାନ୍ସ ହେସି। ଆଜ୍ଞା। ତ ହେ ଟାଇମ୍ ରୁ ନେକେ ମୁଇଁ ମହିପାଣି ଡ୍ୟାନ୍ସ ଗ୍ରୁପ୍ ରେ ଯୋଗଦାନ କରିଥିଲି। ଆର୍, ଆଜ୍ଞା। ତାଙ୍କର୍ ଗ୍ରୁପ୍ ରୁ ଆଜ୍ଞା ନେକେ ମୁଇଁ ରେକର୍ଡ ଡ୍ୟାନ୍ସ ନାଚୁଥିଲି। ଆର୍ ସେନୁ ମୋର୍ ଇ କଲା ଲାଇନ୍ ଟା ଷ୍ଟାର୍ଟ ହେଇଥିଲା। ଆଜ୍ଞା, ଆପଣ ତ ଯେତେବେଲେ ମହିପାଣି ମାନେ ଡାନ୍ସ କରୁଥିଲେ ପ୍ରଥମ, ମାନେ ଯେତେବେଲେ ଆପଣ +2 ସେକେଣ୍ଡ ଇୟର୍ କରୁଛନ୍ ଆଉ ଡାନ୍ସ କଲେ, ଯେ ଆପଣ ଯେତେ ବାପା ମା ଆପଣ କାଣା କହିଲେ ବୋଲେ, ମାନେ ଡାନ୍ସ କର କି ପାଠ୍ କେ ଧ୍ୟାନ ଦିଅ, ଇ ଭଳିଆ କିଛି କହିଥିଲେ? ଇଟା ତ ମକେ କହେଲେ ଦୁଃଖ୍ ବି ଲାଗ୍ସି ଆରେ ଗୋଟେ ଆଡ଼େ ହସା ବି ଲାଗ୍ସି। ଆଜ୍ଞା। ବେଲେ କାଏଁ ଯେ କି ଯେତେବେଲେ ଟେଷ୍ଟ ଏକ୍ଜାମ୍ ସରଲା ପରେ ଆର୍ ମୁଇଁ ଆର୍ ଟୋଟାଲି ଗୋଟେ ଦିନ ବି ଆର୍ ମୋର୍ ବହିକେ ମୁଇଁ ନାଇଁ ଉଲ୍ଟେଇ ନା, ଆଜ୍ଞା। ଯେନେ କେ ବହି ନେ କାଏଁଟା ଅଛେ ବୋଲିକରି ଆର୍ ନାଇଁ ଜାନଲା ନା। ଆଜ୍ଞା। କେନ୍ତା ହେଲା, କେନ୍ତା ହେଲା, କେନ୍ତାର ଏକ୍ଜାମ୍ ଦେଲି ସେଟା ମୁଇଁ ବି ନାଇଁ ଜାନେ ନା। ଆଜ୍ଞା। ଏଟା ଘରେ କିଏ ବି ନାଇଁ ଜାନତେ। ଆଜ୍ଞା। ମୁଇଁ ଷ୍ଟାର୍ଟିଂ ଏନ୍ତା ଦଶହରା ମାସେ ଏକା ମହିପାଣି ଡ୍ୟାନ୍ସ ଗ୍ରୁପ୍ ନେ ସେମାନେ କହେଲେ ମକେ। ଆଜ୍ଞା। ନାଚବାଟା ଦେଖଲେ ଆରି ହେନ୍ତା। ଆଜ୍ଞା। ମୁଇଁ ହେନ୍ତା ତ ଯେନ ଗଲେ ବି ନେକେଁ, ଯଦି ମୁଇଁ ଛକ୍କେ ବି ଯାଇଥିବି, ବଜା ବାଜୁଥିବା ବେଲେ ନେକେଁ ଗାଡ଼ି ରଖିଦେବି ଆର୍ କୁଟ୍ କୁଟ୍ ନାଚବି ଆର୍ ଘରକେ ଆସବି, ହେନ୍ତା ଥିଲି। ହେଲେ ବେଲେ ନାଚବା ଥି ଗୁଟେ ନେକେଁ ମୁଇଁ ବହୁତ ଆଗ୍ରହ ଥିଲି। ଆଜ୍ଞା। ତ ହେନ୍ତା ସେମାନେ କହିଥିଲେ ଆର୍ ତାଙ୍କର୍ ନେ ନେକେଁ ମୁଇଁ ଗୁଟେ ଲେଡ଼ିଜ୍ ରୋଲ୍ କରିଥିଲି। ଆଜ୍ଞା। ହିରୋଇନ୍ ଭୂମିକାରେ ଏଇଟା କରିଥିଲି, ରେକର୍ଡ ଡ୍ୟାନ୍ସରେ ସେଟା। ଆଜ୍ଞା। ତାପରେ ବାକି ଘରେ ନାଇଁ ଜାନୁଥେ ମକେ। ଆଜ୍ଞା। ଘରେ ମୁଇଁ ଏନ୍ତା ଲୁଚି ଲୁଚି କରି ଯାଏଁ, ମୁଖିଗୁଡ଼ାନ ରହିକରି ପଢୁଥିଲି। ଆଜ୍ଞା। ମାଉସୀ ଘରେ ରହୁଥିଲି, ମୋର୍ ମାଉସୀ ଘରେ। ଆଜ୍ଞା। ତ ସେନ ରହିକରି ପଢୁଥିଲି ଯେ ମୁଇଁ ଲୁକି କରି ଯାଏଁ, ଏନ୍ତା କି ଲେଡ଼ିଜ୍ ରୋଲ୍ କରବାର୍ ଲାଗି ତ କିଛି ନାଇଁ ଘିନିଥାଇ ନା। ଏବେ ସିନା ନେକେ ଜାନଲୁ ଯେ ନେକେ ଏନ୍ତା କଷ୍ଟ୍ୟୁମ୍ ଲାଗ୍ସି ବୋଲିକରି। ଆଜ୍ଞା। ତ ମାଉସୀର୍ ଶାଢ଼ୀ ଗୋଟକେ ନେକେ ବେଟବାର୍ ନେକେ ଖୁସ୍ କରି ନେକେ ଲୁକେଇ ଦେବାର୍, ଆଜ୍ଞା। ଜରି ଗୋଟେ ନେ ପ୍ୟାକ୍ କରି କରି ନେକେ ଝରକା ବାଟେ ଛିଙ୍ଗଲେଇ ଦେବାର୍, ଇ ବାଟୁ ମେନ୍ ଗେଟ୍ ଆଡ଼େ କିନ୍ଦ୍ରି କରି ଆସିକରି ନେକେ, ଆଜ୍ଞା। ମାଉସୀ, ମୁଇଁ ଘରକେ ଯାଉଛେଁ ବୋଲବାର୍। ଆଜ୍ଞା। ଆର୍ ତ ବାବୁ ଠିକ୍ ଅଛେ ଯା ବୋଲି କହେବାର୍। ଆଜ୍ଞା। ତ ଘରକେ ନାଇଁ ଯାଇକରି ସାର୍ ରେକର୍ଡ ଡ୍ୟାନ୍ସ ନାଚି ଯିବାର୍। ଆଜ୍ଞା। ରାତି ସାରା ନାଚି କରି ନେକେ ସକାଲ ପାଇଲେ ହାତେ ମାନେ ଅଲତା ମାନେ ଲାଗିଥିବା, ହାତେ ପାଦେ ମାନେ ଅଲତା ଲାଗିଥିବା। ଆଜ୍ଞା। ଯେତେବେଲେ ବି ତ ଟୁକିଲ୍ ରୋଲ୍ କରବାଟା ତ ଗୋଟେ ଅଲଗା ନାଇଁ, ସବୁ କିଛି ଲଗାବାକୁ ପଡୁଥିଲା। ଆଜ୍ଞା। ଲଗେଇ କରି ଯାଉଥିଲି। ତାପରେ ସକାଲ ପାଇବାଟା ପୁରା ସବୁ ସଫା କରି କରି ନେକେ ଆସେ। ଘରେ ଯେତେବେଲେ ମାଉସୀ ପଚାରନ୍, "ବାବୁ, ଘରେ ସବୁ ଭଲ୍ ଅଛନ୍ କିରେ?" ହେଟା ମୁଇଁ ନାଇଁ ଜାନେ ନା, ଘରେ ବୁଆ ମରିଥିବ, ମା ମରିଥିବ, ଭାଇ ଯାଏ ବି ହେଇଥିବ, ଯେଡ଼େ ବଡ଼ ପ୍ରଳୟ ବି ଆସିଥିବ, ଆଜ୍ଞା। ହୟ ଘରେ ଭଲ୍ ଅଛନ୍, ଭାଇ ଘରର୍ ହାଲଚାଲ୍ ମୁଇଁ ନାଇଁ ଜାନୁଥାଇ ନା। ଆଜ୍ଞା। ପରେ ଏନ୍ତା ଧୀରେ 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 କରି ନେକେ ଯେତେବେଲେ ମୁଇଁ ଲୁକି ଲୁକି ଯାଉଥିଲି, ପରେ ଧୀରେ କରି ନେକେ ଜାନଲେ, ଯେତେ ହେଲେ ବି କାଏଁ ଯେ କି ଆମର୍ ଖାନଦାନ୍ ନେ ମୋର୍ କାକା, ବାପା, ଦାଦା ଯେତେ ବି ଥିଲେ ମୁଇଁ ଜାନବାରୁ ନେକେ, କିଏ ବି ନେକେ ଇ ଲାଇନ୍ ନେ ନେକେ ଏତ୍କିଟା ନାଇଁ କରୁଥାଇ। ଆଜ୍ଞା। ତ ମୁଇଁ ସେ ଭିତରେ ପାଁ ଦେଇଦେଲି, ପାଠ୍ ପଢ଼ବା ପିଲା ଗୋଟେ, ସେ ଭିତରେ ପଲେଇ ଯିବାର ତ ଡର୍ ରହେବା ଯାହାକେ ବି ହେଲା, ଆଜ୍ଞା, ଆଜ୍ଞା। ଫ୍ୟାମିଲି ପ୍ରତି ଡର୍ ରହେବା ନା କି। ଆଜ୍ଞା। ତାପରେ ଜାନଲେ, ଜାନଲା ପରେ ଟିକେ ଧୀରେ ଧୀରେ ତାପରେ ମୁଇଁ ବି ଟିକେ ମୋର୍ ବି ଡର୍ ଫିଟିଗଲା ଆରେ। ଆଜ୍ଞା, ମୁଇଁ ପଚାରିବି ସାର୍ ଆଉ ଥରେ, ଆପଣ ତ ଯେନ୍ ମହିପାଣିରେ ଡାନ୍ସ କଲେ ଯେ ଅତି କମରେ କେତେ ବର୍ଷ ଆପଣ ସେନ ନାଚଲେ? ସେନ ମୁଇଁ 2012ରୁ ନାଚଲି, ଆଜ୍ଞା। 10-12ରୁ, ଆଜ୍ଞା। 10-12ରୁ ନାଚଲି ଆରେ ସିଧା ମୁଇଁ 17-18 ପତେ ନାଚଲି। ଆଜ୍ଞା। 18 ପତେ ମହିପାଣିରେ ଥିଲି। ତାପରେ 19ରେ ଆମେ କାଣା ହେଲା, 19ରେ ନେକେ ଆମେ ଯେତେ ପିଲାମାନେ ଥିଲେ ସବୁ ନେକେ ଡିଭାଇଡେଡ୍ ହେଇଗଲୁ। ଆଜ୍ଞା, ଏନ୍ତା ଯେନ୍ତା କି ନେକେ ସେ ଗାଁ ବଢ଼ଲେ ଯେନ୍ତା ଲୋକ୍ ବଢ଼ଲେ ଗାଁ ନି ବଢ଼ସି କି ହେନ୍ତା ନେକେ ଆମେ ଅଲଗା ହେଇଗଲୁ। ଆମର୍ ଯେନ୍ ମୋର୍ ଗୁରୁ ଥିଲେ, ଯେନ୍ କି ମୋକେ ରେକର୍ଡ ଡ୍ୟାନ୍ସ କେ ନେଇଥିଲେ, ଯେନ୍ କି ମୋକେ ବାଟ୍ ଦେଖେଇଥିଲେ, ଯେନ୍ ମୋକେ ଶିଖେଇଥିଲେ, ତାଙ୍କର୍ ନାଁ ହଉଛେ ଶ୍ରୀଯୁକ୍ତ ନବୀନ ଶଗଡ଼ିଆ। ଆଜ୍ଞା। ତାଙ୍କେ ମୋର୍ କୋଟି କୋଟି ନମସ୍କାର। ଆଜ୍ଞା। ତାଙ୍କର୍ ଆଶୀର୍ବାଦ ଲାଗି ବୋଲିକରି ମୁଇଁ ଆଜି ଏତ୍କି ଦୂରକେ ଯାଇପାରିଛେଁ। ଆଜ୍ଞା। ଆରେ ଆମେ ଅଲଗା ହେଇଯାଇଥିଲୁ। ଆରେ ଆଗ ଥିଲା ଆମର୍ ମା ମାଉଲି ଡ୍ୟାନ୍ସ ଗ୍ରୁପ୍, ଆଜ୍ଞା। ମହିପାଣି ଥିଲା। ତାପରେ ଆମେ ପିଲାମାନେ ଡିସାଇଡ୍ କରି କରି ଅଲଗା ହେଇକରି ନେଇକି ଆମେ ସିଙ୍ଗାଲାଲା ଡ୍ୟାନ୍ସ ଗ୍ରୁପ୍ ଜୟପାଟଣା କରିଥିଲୁ। ଆଜ୍ଞା। ହଁ। ଯେ ପଚାରିବି ସାର୍, ଯେତେବେଲେ ତ ଆପଣମାନେ ରେକର୍ଡ ଡ୍ୟାନ୍ସ କରୁଥିଲେ, ମାନେ ଗୁରୁର ନାଁ କହିଲେ, ଯେତେବେଲେ ଆପଣ ନିଜେ କହିଥିଲେ କି ମତେ ଏଇ ଭଳିଆ ଡ୍ୟାନ୍ସ ଶିଖାଅ, କି ଆପଣ ନିଜେ ନିଜେ ନାଚିଥିଲେ? ନାଇଁ, ପହଲା କରି ସେମାନକେ କହିଲି ହେଲା, ମୋର୍ ମାଉସୀ ଘର ଗାଁ ପାଖେ ଗୋଟେ, ଆଜ୍ଞା। ଯେନକେ ମୋର୍ ମାଉସୀ ମ୍ୟାରେଜ୍ କରିଛନ୍। ଆଜ୍ଞା। ସେ ଗାଁ ପାଖେ ଗୋଟେ ନାଇଁ କେନ୍ତା ଗଣେଶ ପୂଜା କି ନୂଆଖାଇ ଲାଗି ତାଙ୍କର ଗୋଟେ ଡ୍ୟାନ୍ସ କମ୍ପିଟିସନ୍ କରିଥିଲେ। ଆଜ୍ଞା। ସେନ ମକେ ମାଉସୀ କହେଲେ, ମାଉସୀ ତ ନାଇଁ କହି ବୋଲନ୍, କେନ୍ ମାଉସୀ ମା ଚାହିଁସି କେଁ ମୋର୍ ପୁଅ ଆସିବ ନାଚି ବୋଲିକରି। ଆଜ୍ଞା, ଆଜ୍ଞା। ଚାହେଁବା ଲୋକ ଅଛନ୍, କଲା ପ୍ରତି ଯେନ୍ ଆଗ୍ରହ ଥିସନ୍ ସେମାନେ କହେସନ୍। ଆଜ୍ଞା। ବାକି ମୋର୍ ଚାଚା ମାନେ କହିଥିଲେ, "ବାବୁ ତମେ ତ ନାଚ ହୋ, ଆସ ଆମର୍ ଗାଁ ପାଖେ ଇଟା ଡ୍ୟାନ୍ସ ହଉଛେ, ଆସ ନାଚ" ବୋଇଲେ। ଆଜ୍ଞା। ବାକି ମକେ ଜଣା ନାଇଁ ଯେ ନାକେ କମ୍ପିଟିସନ୍ ବେଲେ କାଣା ହେସି ବୋଲିକରି। ଆଜ୍ଞା। କେନ୍ତା କରି କମ୍ପିଟିସନ୍ ହେସି, କାଣାଟା ହେ ଜିନିଷ୍ ପ୍ରତି ନାକେ ମକେ ଇଟା ଅଭିଜ୍ଞତା ନାଇଁ ଥାଇ। ଆଜ୍ଞା। ତାପରେ ଏଣ୍ଟ୍ରି ଫିଜ୍ ଗୋଟେ ଲାଗ୍ସି ବୋଲି କହେଲେ। ଏଣ୍ଟ୍ରି ଫିଜ୍ ଗୋଟେ ଲାଗ୍ସି ବୋଲି କହେଲା କେନେ, ସେଟା ମୁଇଁ କାଁ କଲି ହେଲା, ମୁଇଁ ଗୋଟେ କଣି ରଖିଥିଲି। ଆଜ୍ଞା। ପଇସା କଣି ଇଟା କରିଥିଲି। ଆଜ୍ଞା। ସେ କଣିକେ ଚୋପଲି ଆର୍ ନେଇକି ମୁଇଁ ଯାଇଥିଲି ହେଲା। ଆଜ୍ଞା। ସେଟା ବି ନେଇକେ ସାଇକେଲ ନେ, ସେଟା ମହିପାଣିର ସେ ଆମର୍ ଗୁରୁମନ ସାଙ୍ଗେ ପିଲାମନ ସବକର୍ ସାଙ୍ଗେ ମିଶିକରି ଏକା। ଆଜ୍ଞା। ସେଟା ଅନ୍ଧାର ହେଲା କେନେ ମୋବାଇଲ ଲାଇଟ୍, ମୋବାଇଲ ଟର୍ଚ୍ଚ ମାରି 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 ନେଇ କେନେ ସାଇକେଲ ନେ ଯାଇଥିଲୁ, ମୁଖିଗଡ଼ାରୁ ସେଟା ଯାଇଥିଲୁ, ଇଟା ଆମର୍ ଚଞ୍ଚରାମାଲକେ। ଆଜ୍ଞା। ହଁ, ଆର୍ ସେନ ପହେଲା କରି ମୁଇଁ ସେଟା ନାଚିଥିଲି। ଆଜ୍ଞା। ସେଟା ତ ମୁଇଁ ଏନ୍ତା ନାଚୁ, କାକା ମାନେ କହେଲା କେନେ କେ ସେଟା ମୁଇଁ ନାଚି ଦେଇଥିଲି ବଲନୁ। ଆଜ୍ଞା। ନାଚୁ ନାଚୁ ନେକେ ସେଟା ମୁଇଁ ଏଣ୍ଟ୍ରି କରିଥିଲି, ମୋର୍ ନାଁ ଦେଇଥିଲି ଯେନ୍ଟାକେ ତୁନପୁର କା ସୁପର ହିରୋ ବୋଲିକରି ହେଲା। ଆଜ୍ଞା, ଆଜ୍ଞା। ତୁନପୁର କା ସୁପର ହିରୋ ବୋଲିକରି ମୋର୍ ଆଡ୍ରେସ୍ ଦେଇଥିଲି, ବାନର ଦେଇଥିଲି ଆର୍ ନେକେ ସେନ ମୁଇଁ ନାଚିଥିଲି। ଆଜ୍ଞା। ତାପରେ ଥିସନ୍ ବେଲେ କାଁ ଯେ କି ଯେନ୍ ଭିତରେ ଗଲା ଲୋକ୍ ଆକେ ଜାନି ପାରସନ୍ ଯେ ନେକେ ଆକ୍ଚୁଆଲି କଲା କାଁଟା, କେନ୍ତା କଲେ କାଁଟା ହେସି ବୋଲିକରି। ଆଜ୍ଞା। ତ ମୁଇଁ ଏବେ ଆମର୍ ଏରିଆ ନେ କାଁ ଶୋ ଡ୍ୟାନ୍ସ ଗୋଟେ ଥର ହେସି, ତାପରେ କମ୍ପିଟିସନ୍ ରାଉଣ୍ଡ ଗୋଟେ ହେସି, ହଁ। ତ ମୁଇଁ ନେକେ ଯେନ୍ ଗୀତକେ ଶୋ ଡ୍ୟାନ୍ସରେ ନାଚବା କଥା, ସେଟାକେ କମ୍ପିଟିସନ୍ରେ ନାଚିଥିଲି, ଯେନ୍ଟା କମ୍ପିଟିସନ୍ରେ ଶୋ ଡ୍ୟାନ୍ସ ନାଚିଥିଲି। ଆଜ୍ଞା। ସକାଲ ପାଇଲା କି ନେକେ ମୋର୍ ଚାଚା ମାନେ କହିଥିଲେ, ତୁମେ ଯେନ୍ ଗୀତ ପହେଲା ନାଚିଥିଲ, ସେଟାକେ ତୁମେ ସେକେଣ୍ଡରେ ନାଚବାର ଥିଲା, ହୁଏତ ତୁମକୁ ପ୍ରାଇଜ୍ ଗୋଟେ ପାଇଥିତ, ସେନ୍ତା କହିଥିଲେ। ଆଜ୍ଞା। ତ ମୁଇଁ ତ କାଣା, ମୁଇଁ ଆକ୍ଚୁଆଲି ସେ ପ୍ରାଇଜ୍ ପାଇମି କି ସେ ଆଶାରେ ମୁଇଁ ନାଇଁ ନାଚିଥାଇ ହେଲା। ଆଜ୍ଞା। ମକେ ନାଚବାର୍ ଲାଗି ଭଲ୍ ଲାଗ୍ସି ବୋଲିକରି ନେକେ ମୁଇଁ ସେ ଆଗ୍ରହ ଇଏ ନେଇକରି ନାଚି ଦେଇଥିଲି। ଆଜ୍ଞା। ହଁ। ଯେ ପଚାରିବି ସାର୍, ଆପଣ ତ ଯେତେବେଳେ ରେକର୍ଡ ଡ୍ୟାନ୍ସ କରିଥିଲେ, ଅତି କମରେ କେତେଟା ଆୱାର୍ଡ ଖଣ୍ଡେ ପାଇଛନ୍ ଆପଣ? ଆୱାର୍ଡ ଏନ୍ତା ଆମେ ଯେତେବେଲେ ମହିପାଣି ଗ୍ରୁପରେ ଜଏନ୍ କଲି ହେଲା, ଆଜ୍ଞା। ତ ପ୍ରାୟ ଜାଗାରେ, କେନ୍ସି ଜାଗାରେ ଆମେ ପ୍ରାଇଜ୍ ଆଚିଭ୍ ନାଇଁ କଲାର୍ ବୋଲେ ନାଇଁ ହେଲା। ଆଜ୍ଞା। ପୁରା ଫାର୍ଷ୍ଟ, ସେକେଣ୍ଡ, ଫାର୍ଷ୍ଟ, ସେକେଣ୍ଡ ଏନ୍ତା ଏକା ହେଇକରି ଆସିଛୁଁ। ପ୍ରାୟତଃ ଫାର୍ଷ୍ଟ ହେଇଛୁଁ, ତାପରେ ସେକେଣ୍ଡ ହେଇଛୁଁ। ତାପରେ ବାକି ଅତିକମ୍ ଆମେ 100%ରୁ ଆମର୍ ତ 80% ଫର୍ଷ୍ଟ ପ୍ରାଇଜ୍ ଅଛେ। ଆଜ୍ଞା। ଆର୍ ଏନ୍ତା ତାର୍ 50% ଅଛେ ନାକି ସେକେଣ୍ଡ ପ୍ରାଇଜ୍, ଆର୍ 5% ବାକି ଯେନ୍ ଅଦର ପ୍ରାଇଜ୍। ଆଜ୍ଞା। ଯେ ପଚାରିବି ସାର୍, ଯେତେବେଲେ ଆପଣ ପ୍ରାଇଜ୍ ପାଇଲେ, ମନ୍କେ କାଣା ଲାଗ୍ସି? ମନ୍କେ ବହୁତ ଗୋଟେ ଖୁସି ଲାଗ୍ସି ହେଲା। ଏତେ ଗୋଟେ ଇଟା ଲାଗ୍ସି, ଯେନ୍ଟାକି ସେଟା ଏନ୍ତା କି କହି ନାଇଁ ହୁଏ ହେଲା। ଆଜ୍ଞା। ଯେନ୍ ଜିନିଷ୍ ଗୋଟେ ଖୁସି ମିଲ୍ସି ସେ ଟାଇମ୍ନେ, ପ୍ରାଇଜ୍ ଗୋଟେ ଯେନ୍ ଆଚିଭ୍ ହଉଥିଲା, ଆଜ୍ଞା। ପ୍ରାଇଜ୍ ମିଲବାଟା ଗୋଟେ ବହୁତ ଖୁସିର କଥା ବୋଲି କରି ନାକି। ହେତ୍କି ବେଲେ କାଁଟା ଆମେ ମାନେ ବି ଟିକେ ଛୁଆ ଛୁଆ ଥିଲୁ। ଆଜ୍ଞା। ଆର୍ ଆମର୍ ଗ୍ରୁପ୍ରେ ଯେନ୍ ପିଲାମାନେ ବି ଛୁଆମାନେ ଥିଲେ, ଆଜ୍ଞା। ପୁରା ଛୋଟ୍ ଛୋଟ୍ ଥିଲେ। ମୁଇଁ ଠିଆ ଉଠଲେ ବେଲେ ମୋର୍ ପେଟ୍ ପତେ ହଉଥିଲେ। ଆଜ୍ଞା। ସେ ପିଲାମାନେ ଯେନ୍ତା ବେଲେ ଝାଡ଼ା ବସି କରି ନାକେ ସଫା ନାଇଁ କରି ଜାନୁଥାଇ, ହେନ୍ତା ପିଲାମାନେ। ଯଦି ସେମାନକେ ଯଦି ପରିସ୍ରା ଲାଗ୍ବା ବେଲେ କାନ୍ଦି କଟଉଥିଲେ, "କାଁ ହେଲୁ ରେ?" ବେଲେ, "କାଁ ହେଲୁ କହ?" ବେଲେ ନାକେ "ମୁତି ଯିବି" ବୋଲୁଥିଲେ। ବେଲେ ମୁତି ଯିବା ଲାଗି ଡରୁଥିଲେ, ହେନ୍ତା ପିଲାମାନେ ନି କରି ନାକେ ସାମିଲ୍ ହେଇଥିଲୁ ଆର୍ ନାକେ। ଆଜ୍ଞା। ନିହାତି ପଚାରିବି ସାର୍, ଆପଣ ତ ମାନେ ରେକର୍ଡ ଡ୍ୟାନ୍ସ ଅନେକ ଆୱାର୍ଡ଼ ପାଇଛନ୍, ଯେ ପଚାରିବି, ଯେତେବେଳେ ଆପଣ ବ୍ୟାକ୍ କରିଦେଲେ, ମାନେ ରେକର୍ଡ ଡ୍ୟାନ୍ସ ଷ୍ଟପ୍ କରିଦେଲେ, ଆରୁ କେନ୍ତା ମାନେ ଇ ନାଟ୍ୟ ଜଗତ ଯିବା ଲାଗି ମାନେ ଇଚ୍ଛା କଲେ? ନାଟ୍ୟ ଜଗତ୍କେ ମୁଇଁ ଯିବା ଲାଗି ଇଚ୍ଛା ନାଇଁ କରିଥାଇ। ଆଜ୍ଞା। କି ମୋର୍ କେବେ ଏନ୍ତା ଡ୍ରିମ୍ରେ ବି କେବେ ନାଇଁ ଦେଖିଥାଇ, ଯେନ୍ଟାକି ମୁଇଁ ନାଟ୍ୟ ଜଗତରେ ପାହା ଦେବି ବୋଲିକରି। ଆଜ୍ଞା। ଏନ୍ତା ବାକି ଲୋକ୍ ଯେନ୍ନ ବି ନାଟ୍ ହଉଛେ ବେଲେ ନାଇକେ ମୁଇଁ ନାଇଁ ଦେଖେଁ। ଆଜ୍ଞା। ଯଦି ଏନ୍ତା ଗାଁ ଗହଲି ନାଟ୍ ହେଲା ବେଲେ, ଛୁଆ ଛୁଆ ଥିଲା ବେଲେ ନାଇକେ ମା ମାନେ କାଖେଇ କରି ଯେନ୍ ନଉଥିଲେ, ଆଜ୍ଞା। ହେତ୍କି ବେଲେ ନାଇକେ ଯାଉଥିଲୁ। ଆଜ୍ଞା। ଯଦି କାଣା ହେବା, ଏବେ ବାଘ ବାହାରବା ବେଲେ, ସେଟା ନାଟ୍ ନେ ବାଘ ବାହାରବାଟା ହେଲା। ଆଜ୍ଞା। ବେଲେ ମୁଇଁ ନିଜେ ଭାବୁଥିଲି ଯେ ନାଇକେ ସତେ ରିଏଲ୍ ନି ବାଘ ବାହାରବା କି ବୋଲିକରି। ଆଜ୍ଞା। ତାପରେ ମା କହିଥିଲେ, ମକେ ୟାଦ୍ ଅଛେ ହେଲା, ମା କହିଥିଲା ଯେ ନାଇକେ ଏବେ ଇ ହିରୋ ପିଲାକେ ନାଇକେ, ସେ ରାଜାର ପିଲାକେ ନାଇକେ ସାପ୍ ଚାବି ଦେବା। ଆଜ୍ଞା। ସାପ୍ ଚାବି ଦେବା ବେଲେ, ଇ ବା, ମା ସାପ୍ ଚାବି ଦେଲା, ହଏ, ହିରୋ ମରିଗଲା, ହଏ, ସାପ୍‌କେ ମାରଲେ କି ନାଇଁ ମା? ଏନ୍ତା ଭାବନା ବେଲେ ମୁଇଁ ଭାବୁଥିଲି ରିଏଲ୍ ନାଇକେ ସାପ୍ ଚାବବା କି, ଆଜ୍ଞା। ସେନ୍ତା ଭାବୁଥିଲି। ତ ନାଟ୍ୟ ଜଗତ କେବେ ନାଇଁ ଇଟା କରିଥାଇ। ଆଜ୍ଞା। ତ ମୁଇଁ 17ରେ ନାଇକେ ଯେତେବେଲେ ଆମେ ମହିପାଣି ଡ୍ୟାନ୍ସ ଗ୍ରୁପ୍ ନାଚି ନାଚି କରି ଆମେ ଗୋଟେ ବ୍ୟାଣ୍ଡ, ଆଜ୍ଞା। ଖୋଲିଥିଲୁ, ଯେନ୍ଟା ବଜା ପାର୍ଟି କରିଥିଲୁ। ଆଜ୍ଞା। ବଜା ପାର୍ଟି ସେଟା ଥିଲା, ଇଟା ମା ମାଲୁ ଟାଇଗର ମେଲୋଡି ବ୍ୟାଣ୍ଡ ବୋଲି ଗୋଟେ ଥିଲା। ଆଜ୍ଞା। ସେନ ମୁଇଁ ଟିକେ ଟିକେ ନାଇକେ, ମୁଇଁ ତ ନାଇଁ ଜାନିଥାଇ, ସେନ ଟିକେ ଟିକେ ନାଇକେ ଗୀତ ଟିକେ ଟିକେ ଗାଇଥିଲି, ଏନ୍ତା, ଆଜ୍ଞା। ଶିଖି ଶିଖି କରି ନାଇକେ, ବେଲେ ଗୀତ ଲାଇନ୍‌ରେ ମୋର୍ ଗୁରୁ ଆର୍ କିଏ ନାଇଁ ନା। ଆଜ୍ଞା। ଡ୍ୟାନ୍ସରେ ଯେନ୍ତା ମୋର୍ ଗୁରୁ ନବୀନ ସଗରିଆ ବାହାରଲେ, ଆଜ୍ଞା। ସେମାନେ ମକେ କିଛି ନାଇଁ ଶିଖାଇଲେ ବି ମୁଇଁ ସେମାନକେ ମୋର୍ ଗୁରୁ ମାନସି। ଆଜ୍ଞା। ମକେ 50% ଶିଖେଇଛନ୍, ତାର୍ ବାହାରେ ଆମେ ଯେନ୍ତା କି ବସଲା ପରେ ନାଇକେ ଅଟୋମେଟିକ୍ ସବୁ ଶିଖି ଯାଇଛୁଁ। ଆଜ୍ଞା। ତାପରେ ହେନ୍ତା ମେଲୋଡି ବ୍ୟାଣ୍ଡରେ ଇଟା ଗୀତ ଗାଇ ଗାଇ ଟିକେ ନାଇଁ ଜାନୁଥାଇ, ନାଇଁ ହେଲେ ବି ନାଇକେ ମୁଇଁ ଯାଉଥିଲି, ଆଜ୍ଞା। ଶିଖୁଥିଲି। ଆଜ୍ଞା। ମକେ ଯେ ଜାନିଛନ୍, ଜାନଲା ଲୋକ୍ ବି ନାଇଁ କହୁଥାଇ ଯେ ନାଇକେ ଏନ୍ତାର ଗା କି ସେନ୍ତାର ଗା ବୋଲିକରି। ତାପରେ ମୁଇଁ ଦେଖି ଦେଖି ଶୁନି ଶୁନି କରି ନାଇକେ ଏନ୍ତା ଟିକେ ଟିକେ ନାଇକେ ଏବେ ବି ମୁଇଁ ଶିଖ୍ସି, ଏବେ ବି ନାଇକେ ଚାହୁଁଛେ ଆଗକେ ଶିଖବାର୍ ଲାଗି, ଆଗକେ ଭଲ୍ ହଉ, ବେଟର୍ ହଉ, ଯେନ୍ତା କି ଲୋକକେ ନାଇକେ ମୋର୍ ଗାଏବାଟା ଭଲ୍ ଲାଗୁ, ସେନ୍ତା ନାଇକେ ମୁଇଁ ଚାହିଁଥିଲି। ଆଜ୍ଞା। ଆରେ ନାଟ୍ ଜଗତ୍ ନେ ଆସ୍ବାଟା ବେଲେ ନାଇକେ ଯେତେବେଲେ ତ ମୁଇଁ ମେଲୋଡି ସିଜନ୍ ସରିଗଲା, ତ ଗୋଟେ ଦିନ ଗ୍ୟାପ୍ ଥିସି, ସବୁବେଲେ ତ ପ୍ରୋଗ୍ରାମ୍ ନାଇଁ ଥାଏ ବୋଲ ନାଇକେ। ଘରେ ଥିଲି, ମୋର୍ ମାମା ନାଇକେ ଧନେଶ୍ୱର ଠାକୁର ମକେ ଫୋନ୍ କରି କରି କହିଥିଲେ, ତାଙ୍କର୍ ନାଟ୍ ଥିଲା, ଆଜ୍ଞା। ଛିନକାଗୁଡ଼ା ନାଟ୍ ଥିଲା ସେତେବେଲେ, ସେମାନେ ଫୋନ୍ କରିଥିଲେ, "ଭଞ୍ଜା ନାଟ୍ ଦେଖି ଯିମା" ବୋଇଲେ, ଆଜ୍ଞା। ନାଟ୍ ଦେଖି ଯିମା ବୋଇଲେ କହେଲା, ମୁଇଁ କହିଲି, "ହେ, ମାମା ତମେ କେନ୍ତା କଥା କହୁଛ, ମୁଇଁ ନାଟ୍ ନାଇଁ ଦେଖି ଯିମା" ବୋଲିକରି। ସେମାନେ କହିଲେ, "ଗୀତ୍ ଗାଏବା ଆଡ଼ୁ ଚାଲ" ବୋଲି କହିଲେ। ତ, ଆଜ୍ଞା। ମେଲୋଡି ସକାଲେ ଷ୍ଟାର୍ଟିଂ ମେଲୋଡି ହେବା, ତାପରେ ସକାଲେ ମେଲୋଡି ହେବା, ବାକି ତମ ଟାଇମ୍ ତମେ ଶୋଇଥିବ କି ବୁଲାବୁଲି ଯେନ୍ତା କର, ଠିକ୍ ଅଛେ ମାମା ବୋଇଲି। ତାପରେ ମୁଇଁ ବାହାରଲି ତାଙ୍କର୍ ସାଙ୍ଗେ, ବାହାରଲି ଯେ ସେମାନେ, ଆମେ ସିଙ୍ଗାରୀ ଘାଟି ଚଢ଼ୁଥିଲୁ, ଅଧା ବାଟ ହେଇଥିଲୁ ନାଇକେ, ମକେ କହିଲେ ସେମାନେ, "ଭଞ୍ଜା" ବୋଲି କହେଲା କି ନାଇଁ, "କାଁ ହେଲା ମାମା?" ଯେ କମେଡି ଟିକେ କରିଦେବ ବୋଇଲେ ମୋର୍ ଏକ୍ସପ୍ରେସନ୍ ପୁରା ଅଛି, ହାଁ? ବେଲେ ମୁଇଁ ପୁରା କନଫ୍ୟୁଜ୍, ବେଲେ ସତେ କି ନାଇକେ ମକେ ହାର୍ଟ ଆଟାକ୍ ଆସ୍ଲା ପରେ ହେଇଗଲେ ହେଲା। ବେଲେ ମୁଇଁ କେବେ ଏନ୍ତା ନାଟ୍ ନାଇଁ ଦେଖୁଥାଇ ଭଲ୍ କରି, ବଡ଼୍ ହେଲା ପରେ ଯାହା ଛୋଟ୍ ବେଲେ ଦେଖିଥିଲି, ବଡ଼୍ ହେଲା ପରେ ବି ନାଇକେ ଟୋଟାଲ୍ ନାଇଁ ଦେଖୁଥାଇ। ତ ମାମା ଯେତେବେଲେ କହେଲେ, ତ ମୁଇଁ କନଫ୍ୟୁଜ୍, ମାମା ମୁଇଁ କେବେ ଏନ୍ତା ଷ୍ଟେଜ୍‌କେ ପା ନାଇଁ ମାରଲା, ନା ଷ୍ଟେଜ୍‌କେ ମୁଇଁ ବନେଇ ନାଇଁ ଦେଖବାର୍ ତ କେନ୍ତା ଦିଶେ, ତମେ ରୋଲ୍ କେନ୍ତା କର ବୋଲଛ। ନାଇଁ ଭଞ୍ଜା ତମେ କର, ତମେ ପାରବ ନା। ସେମାନେ ଜାନିଛନ୍ ମୁଇଁ ଖେଚଡ଼ିଆଟା କଥା, ସବକର୍ ସାଙ୍ଗେ ଖେଚଡ଼ ମଜାକ୍ ହେସି ହେଲା। ଆଜ୍ଞା। ଏନ୍ତା କି ମାନସି ଲୋକକେ ଲୋକ୍, ବାକେ ବୁଆକେ ବୁଆ ବୋଲେ ମାନସି ହୋ, ବାକି ନାଇଁ, ପ୍ରାୟ ମୋର୍ ଭିତରେ ନାଇକେ ଖେଚଡ଼ ଜିନିଷ୍ ବେଶୀ ରହିସି ହେଲା। ଆଜ୍ଞା। ମଜାକ୍ ହେବା ଲାଗି ମକେ ଖୁବ୍ ଭଲ୍ ଲାଗ୍ସି, ସବୁବେଲେ ହ୍ୟାପି ରହେବାକେ ଭଲ୍ ଲାଗ୍ସି। ଆଜ୍ଞା। ତ ସେମାନେ ଦେଖିଛନ୍ ନା ମକେ, ମୋର୍ କଥାରେ ବି ହସିଛନ୍ ବୋଲିକରି ସେମାନେ କହେଲେ, ଟିକେ ରୋଲ୍ କରିଦେବ ବୋଲିକରି କହେଲା କି ମୁଇଁ ନାଇଁ ବୋଇଲି। ତାପରେ ସେମାନେ କହେଲେ, ଭଞ୍ଜା ଆମ ଇଜ୍ଜତର ସବାଲ୍ ଏ, ଯେନ୍ତା ବି କରିଦେବାକେ ବୋଇଲି, ପଡ଼ବା ବୋଇଲେ। ତ ମୁଇଁ କହେଲି ଯେ କେନ୍ ରୋଲ୍ କରବାର୍ ଲାଗି ନାଇଁ ନା କି ବୋଇଲେ, ନାଇଁ ନା, ଯେନ୍ କରୁଥିଲେ ସେମାନେ ନାଇକେ ନାଇଁ ଆସ୍ଲା ବୋଲିକରି କହେଲେ। ତ କେନ୍ତା କରବାଟା କେଁଟା ବୋଲି କହେଲା କି ନାଇକେ ଆମେ ଶିଖାମୁ ନା ବୋଇଲେ ନାଇକେ ମକେ ଭିଡ଼ିଓ ଦେଖେଇଥିଲେ। ଆଜ୍ଞା। ସେତ୍କି ବେଲେ ନାଇକେ ଏ ନାଟ୍ୟ ଜଗତରେ ମୋର୍ ଯେନ୍ କମେଡ଼ିଆନ୍ ଯାହାକେ ଗୁରୁ ବୋଲି ମାନସି, ଆଜ୍ଞା। ଆରେ ଯେ କି ମକେ ଭିକ୍ ଦେଇଛନ୍ ହେଲା, ଆଜ୍ଞା। ନାଟ୍ୟ ଜଗତରେ ମକେ ଯେନ୍ ଭିକ୍ ଦେଇଛନ୍, ତାକର୍, ଆଜ୍ଞା। କଲା ମକେ ଦେଇଛନ୍, ଆଜ୍ଞା। ସେମାନେ ହଉଛନ୍ ନାଇକେ ମୋର୍ ଗୁରୁ, ମୋର୍ ଭଗବାନ କହିମି ସେମାନକେ ହେଲା। ଆଜ୍ଞା। ସେମାନେ ହଉଛନ୍ ନକୁଲ ବାଗ, ତାଙ୍କର୍, ଆଜ୍ଞା। ଘର ହଉଛେ ପ୍ରତାପପୁର, ଆର୍, ଆଜ୍ଞା। ପ୍ରତାପପୁର ନାଟରେ ସେମାନେ ଅଭିନୟ କରସନ୍ କଲାକାର। ଆଜ୍ଞା। ବୋଇଲେ ଇଟା ଆମର୍ ଏ ହାସ୍ୟ ଅଭିନେତା, ହଁ, ଆଜ୍ଞା। ସେନ ଇଟା କରସନ୍। ଆଜ୍ଞା। ତ ସେମାନେ ତାଙ୍କର୍ ଗେଟଅପ୍ କହିଥିଲେ, କେନ୍ତା କରବାଟା? ବୋଇଲେ କହେଲା କି ନାଇଁ, ହାଫ୍ ପ୍ୟାଣ୍ଟରେ ବାହାରବାଟା। ହାଫ୍ ପ୍ୟାଣ୍ଟରେ ସତ୍ କଥା କହେବାର୍ ଗଲେ ନାଇକେ ଭିତରେ ଆର୍ ନାଇକେ କିଛି ଏନ୍ତା ଭିତରେ ଯେନ୍ ପିନ୍ଧବା, ଆଜ୍ଞା, ଆଜ୍ଞା। ଛୋଟିଆ ପ୍ୟାଣ୍ଟ ଆର୍ କିଛି ନାଇଁ ପିନ୍ଧିଥାଇ ନା ହେଲା। ଆଜ୍ଞା। ତ ମକେ ବି ଲାଜ୍ ଲାଗୁଥିଲା। ଯଦି ନାଇକେ କମେଡି ସିନ୍ ନେ ତ ଧରା ମସ୍କା ବି ହେସି ନାଇଁ କି ନାଇଁ ହେଲା। ଆଜ୍ଞା, ଆଜ୍ଞା। ଦାସୀ ସାଙ୍ଗ ନାଇକେ ଇଟା କରେ। ଯଦି ପ୍ୟାଣ୍ଟ ପୁଟା ଖୁଲି ଗଲେ ବି କେନ୍ତା ହେବା ମୁଇଁ ସେଟା ଭାବୁଥିଲି। ଆଜ୍ଞା। ବାକି ଚଗିଥିଲି ଷ୍ଟେଜ୍ ନେ, ପହେଲା କରି ହାଫ୍ ପ୍ୟାଣ୍ଟ ଗୋଟେ ପିନ୍ଧି କରି, ହାଫ୍ ସାର୍ଟ ଗୋଟେ ପିନ୍ଧି କରି ନାଇକେ ଚଗିଥିଲି, ଆର୍ ନାଇକେ କରିଥିଲି, ସେମାନେ ଯେନ୍ ଯେତ୍କି ଭିଡ଼ିଓ ଦେଖେଇଥିଲେ, ଆଜ୍ଞା। ତ ଏକ୍ସପିରିଏନ୍ସ ଲୋକ୍ ପ୍ରକାର ଅନଏକ୍ସପିରିଏନ୍ସ ଲୋକ୍ ତ ନାଇକେ ଦେଖବାର୍ ଟିକେ ଅଲଗା ହେସି ନା। ବାକି ଦେଖଲେ ନାଇକେ ଭଲ୍ ତ କଲ ଆଡ଼େ ବୁଆ ବୋଲି କହେଲା କି ନାଇକେ, ତାପରେ ମୁଇଁ ମାମାକେ ଗାଲି ବି ଦେଇଛେଁ ସେମନକେ, ଯେ ନାଇକେ ମକେ ତମେ ଏଇଟା ଭଲ୍ କାମ ନାଇଁ କରି ବୋଲି କରି, କରିଛନ୍ ଦେଲି ଆର୍ ବାକି ଭଲ୍ ନାଇଁ ବୋଲି କହି। ଏନ୍ତା ଗୋଟେ ଦିନ ହେଇଥିଲା ଯେନ୍ଟାକି ଆମେ ସୁନାମାଲ ନାଟ ଦେଖି ଯାଇଥିଲୁ। ଆମର ଇ ପାବଲି ସୁନାମାଲ ଯେନ୍ଟାକି ଜୟପାଟଣା ଭିତରେ ଅଛେ, ସେନୁ ଯାଇଥିଲୁ। ଆମର ଚାରିଟା କି ପାଞ୍ଚଟା ପିଲା ଯାଇଥିଲୁ, ନରେଶ, ଲକ୍ଷ୍ମଣ, ଏନ୍ତା କେତେଟା ମିଶେଇ ଯାଇଥିଲୁ ନା। ତ ମୁଇଁ ନାଟ ନାଇଁ ଦେଖେ, ନରେଶ ମାମା ବି ମୋର୍ ନାଟ ଦେଖବାର୍ ନାଇଁ ସେ। ଆମେ ଗଲେ କାଁ କାଁଟା ଖାଇଦି କରି ନାଇକେ, ଘଣ୍ଟାକେ ବୁଲାବୁଲି କରି ନାଇକେ, ମୁଇଁ ଯେନେ ଗଲେ ବି ନାଇକେ ମୋର୍ ବ୍ୟାଗ୍ ଗୋଟେ ଧରିଥିବି, ସେନ ବ୍ୟାନର୍ ଗୋଟେ, ଶାଲ୍ ଗୋଟେ ଥିବା, ଏଇଟା ଏକ୍ସଟ୍ରା ପ୍ୟାଣ୍ଟ ସାର୍ଟ ଗୋଟେ ଥିବା, ଟି ସାର୍ଟ, ଆମର ଟାୱେଲ୍ ଗୋଟେ ଥିବା। ଘଣ୍ଟା ଗଲା କି ନାଇକେ ବୁଲି କରି ଯେତେବେଳେ ଆସିଗଲେ ଗୋଟେ ଜାଗାରେ ବିଛେଇ କରି ଶୋଇଦେନୁ, ସକାଳ ପାଇଲା କି ନାଇକେ ମୋର୍ ଚପଲ ଆର୍ ସେ ମାମୁର ବୁଟ୍ ନେଇଥି ନା ହେଲା। ହେନ୍ତା ବି ହେଇଛେ। ଆଜ୍ଞା। ହେନ୍ତା ହିଁ। ସାର୍, ମୁଇଁ ପଚାରବି, ଆପଣ ତ ଯେତେବେଲେ ମାନେ ମେଲୋଡ଼ିରେ ମାନେ ଗୀତ୍ ଗାଉଥିଲେ, ଯେତେବେଲେ ପ୍ରଥମ ମାନେ ଗୀତ୍ ଗାଉଥିଲେ, ମାନେ କହୁଛନ୍ ଆପଣ ଶିଖୁଥିଲେ, ସେଇ ସମୟରେ କିଛି ଗୀତ୍ ଯଦି ସେ ମନେ ଅଛେ ବେଲେ ଦର୍ଶକ ବନ୍ଧୁ ଶୁଣାଲେ ସୁନ୍ଦର ହେତା, ମତେ ବି ଭଲ୍ ଲାଗତା। ଠିକ୍ ଅଛେ, ନିଶ୍ଚୟ ଶୁଣାମା। ଆଜ୍ଞା। ଏନ୍ତା ତ ଗୀତ ତ ଶିଖବାର୍ ଲୋକେ ଏନ୍ତା ସିଙ୍ଗର୍ ମାନେ କହେସନ୍ ବେଶୀ ଗୁଡ଼ା ଗୀତ ଜାନସନ୍, ସେ ଭିତରୁ କେନ୍ସି ଗୀତ ଗୋଟେ ବି ନିଶ୍ଚୟ ଶୁଣାବି ଆରେ। ଆଜ୍ଞା। ତ ସମ୍ବଲପୁରୀ ଏକା ଶୁଣାମା। ଆଜ୍ଞା, ଆଜ୍ଞା। ଠିକ୍। ଟିକେ ହସି ଦେ, ଟିକେ ଲାଇନ୍ ଦେ, ଟିକେ ପ୍ୟାର୍ ଦେ ରେ ସଲୱାର ସୁଟ୍ ବାଲି। ଟିକେ ହସି ଦେ, ଟିକେ ଲାଇନ୍ ଦେ, ଟିକେ ପ୍ୟାର୍ ଦେ ରେ ସଲୱାର ସୁଟ୍ ବାଲି। ତୋର୍ ଚେହେରା ମନୁ ନାଇଁ ହୁଏ ଭୁଲି, ନାଇଁ, ନାଇଁ, ନାଇଁ ହୁଏ ଆରୁ ଦମ୍ ଧରି। ତୋର୍ ଚେହେରା ମନୁ ନାଇଁ ହୁଏ ଭୁଲି, ନାଇଁ, ନାଇଁ, ନାଇଁ ହୁଏ ଆରୁ ଦମ୍ ଧରି। ଟିକେ ହସି ଦେ, ଟିକେ ଲାଇନ୍ ଦେ, ଟିକେ ପ୍ୟାର୍ ଦେ ରେ ସଲୱାର ସୁଟ୍ ବାଲି। ଟିକେ ହସି ଦେ, ଟିକେ ଲାଇନ୍ ଦେ, ଟିକେ ପ୍ୟାର୍ ଦେ ରେ ସଲୱାର ସୁଟ୍ ବାଲି। ଯେନ୍ ଦିନୁ ତତେ ଦେଖିଦେଲି ଗୁରି, ଦିଲ୍ ମୋର୍ ଘାୟଲ ହେଲା। ଛମ୍ ଛମ୍ ତୋର୍ ଗୁଡ଼ର ପାଇଁଝଲ, ମନକେ ମୋର୍ ଘିନି ନେଲା। ଯେନ୍ ଦିନୁ ତତେ ଦେଖିଦେଲି ଗୁରି, ଦିଲ୍ ମୋର୍ ଘାୟଲ ହେଲା। ଛମ୍ ଛମ୍ ତୋର୍ ଗୁଡ଼ର ପାଇଁଝଲ, ମନକେ ମୋର୍ ଘିନି ନେଲା। ଝୁମୁରା ନାଇନ ଆଖିଗା ଚେତିଛେ ରାତି, ଯାହା କଲା ମତେ ଧନଗା ତୋର୍ ପିରତି। ଘାଏ ଧରା ଦେନ ପାସ୍କେ ଆନ, ଏ ମନା ରଙ୍ଗି କଲି। ଟିକେ ହସି ଦେ, ଟିକେ ଲାଇନ୍ ଦେ, ଟିକେ ପ୍ୟାର୍ ଦେ ରେ ସଲୱାର ସୁଟ୍ ବାଲି। ଟିକେ ହସି ଦେ, ଟିକେ ଲାଇନ୍ ଦେ, ଟିକେ ପ୍ୟାର୍ ଦେ ରେ ସଲୱାର ସୁଟ୍ ବାଲି। ବହୁତ ସୁନ୍ଦର ଲାଗଲା ସାର୍, ଦର୍ଶକ ମାନଙ୍କର ମନକେ ବି ଛୁଇଁଥିବା, ମତେ ବି ମନକେ ଛୁଇଁଲା। ଯେ ପଚାରିବି ସାର୍ ଆଉ ଥରେ, ଆପଣ ଯେତେବେଳେ ମେଲୋଡ଼ିରେ ମାନେ ସିଙ୍ଗିଂ କଲେ, ତାର ସଙ୍ଗେ ସଙ୍ଗେ ସିନକା ଗୁଡ଼ା ମାନେ ଅଭିନୟ କରବା ଲାଗି ଗଲେ, ଯେତେବେଳେ ଗଲା ପରେ ସାର୍ ଆପଣ ମାନେ ପାଠ ପଢ଼ା ମାନେ ଷ୍ଟପ୍ କରିଦେଲେ କି ଆଉ ପାଠ ବି ପଢ଼ୁଥିଲେ? ମୁଇଁ ହେତେବେଲେ ତ ଯେତେବେଲେ ନାଟ୍କେ ଗଲି, ହେତ୍କି ବେଲେ ମୋର୍ ପାଠ୍ ମୁଇଁ ବନ୍ଦ କରିଦେଇଥିଲି ନା। ଆଜ୍ଞା। କାଏଁ ଯେ କି ଯେତେବେଲେ ଏକ୍ଜାମ୍ ସରଲା, +2 ଏକ୍ଜାମ୍ ସରଲା, ତ ମୁଇଁ ପାଠ୍ ଆର୍ ନାଇଁ ପଢ଼ିଥାଇ ନା। ଆଜ୍ଞା। ଏକ୍ଜାମ୍ ସରଲା ବାକି ନାଇକେ ସେନ ଏକ୍ଜାମ୍ ନେ କ୍ୱାଲିଫାଏ ବି କରିଥିଲି। ଆଜ୍ଞା। +2 ମୁଇଁ ନାଇଁ ଭାବିଥାଇ ଯେ ନାଇକେ ମୁଇଁ +2 କ୍ୱାଲିଫାଏ କରିମି ବୋଲିକରି। କାଏଁ ଯେ କି ମୁଇଁ ଆଘ ଯେନ୍ଟା ପଢ଼ିଥିଲି, ପଢ଼ିଥିଲି। ଆଜ୍ଞା। ପଛେ ଟେଷ୍ଟ ଏକ୍ଜାମ୍ ସରଲା ପରେ ଆର୍ ମୁଇଁ ଗୁଟେ ଦିନ ବି ଆର୍ ବହି ନାଇଁ ଉଲଗେଇଥାଇ ନା, କେନ୍ତା ହେସି କାଣା ବୋଲିକରି। ଆଜ୍ଞା। ବାକି ଡାଇରେକ୍ଟ ନାଇକେ ସେ ପ୍ରୋଗ୍ରାମ୍ ତ ସରଦା ତ ଯାହା କରୁ, ଆଜ୍ଞା। ଯେନ୍ ଖୁସ୍ ଲାଗେ ନାଇକେ ନାଇଁ ଦେଖଲା ଲୋକକେ ଦେଖବାଟା, ନାଇଁ ଦେଖଲା ଗାଁକେ ଦେଖବାଟା, ଆଜ୍ଞା। ନାଇଁ ଚିହ୍ନଲା ଲୋକ୍ ଆସି ଯେ ବି ହାତ୍ ମିଲଉଥିଲେ, ଆଜ୍ଞା। ଆର୍ ନାଇକେ ଗୋଟେ ଖୁସି ଲାଗୁଥିଲା ନାଇକେ। ବାକି ସେନ ହଜିଗଲି, କଲା ଦୁନିଆନ ହଜିଗଲି। ଆଜ୍ଞା। ତ ମୋର୍ ପଢ଼ା ପ୍ରତି ନାଇକେ ଧ୍ୟାନ ନାଇଁ ଦେଇ। ମୋର୍ ମା ନାଇକେ ରୋଗରେ ପୀଡ଼ିତ ହେଇଯାଇଥିଲା। ଆଜ୍ଞା। ତ ଯେତେବେଲେ ମୁଇଁ ତ ଗରିବ୍ ଘର୍ ବିଲଙ୍ଗ କରସି ଆଜ୍ଞା, ହେଲା। ଆଜ୍ଞା, ଆଜ୍ଞା। ଆମେ ତ ଆଜିକାଲି କିଏ ଗରିବ୍ କିଏ ଧନୀ ହେନ୍ତା କିଛି ନାଇଁ ସେ, ବାକି ସବୁ କମେଇ ଧମେଇ କରି ଖାଇବାଟା ନା। ଆଜ୍ଞା। ତ ହେନ୍ତା ଦେଖିଲି ଘରର୍ ସିଚୁଏସନ୍, ମକେ ଟିକେ ଭଲ୍ ନାଇଁ ଲାଗଲା ନା। ଆଜ୍ଞା। ତ ବାପା କହେଲେ, ମା କହେଲେ ନାଇକେ, ଆମର୍ ଯେନ୍ ଖଣେ ଅଛି, ଯାହା ଜମି ବାଡ଼ି ବି ଅଛେ, ଆଜ୍ଞା। ସେଟା ବିକି କରି ବି ତୋକେ ପାଠ୍ ପଢ଼ାମୁ ବଏଲେ। ଆଜ୍ଞା। ବେଲେ ମୁଇଁ ଟିକେ ହେତ୍କି ଭଲ୍ ପାଠ୍ ପଢ଼ୁଥିଲି। ଆଜ୍ଞା। ତ କହେଲା କି ନାଇକେ ମୁଇଁ, ମକେ ଇଚ୍ଛା ନାଇଁ ଲାଗେ ନା। ବେଲେ କାଏଁ ଯେ ଘରର୍ ପିଲା ଗୋଟେ ଯେତେବେଲେ ମା ବାପା ଏନ୍ତା ହେଇଥିବା, ଘରର୍ ନାଇକେ ଫେର୍ ବାପା ଗୋଟେ ଲୋକ୍ କମାବେ, ଏତ୍କି ଏତ୍କି ଭାଇ ବହେନ୍, ଆମେ ପାଞ୍ଚ ଭାଇ ବହେନ୍ କି ଏତ୍କି ଏତ୍କି ଭାଇ ବହେନ୍ କେ ନାଇକେ ପୋଷବେ, କେନ୍ତା କରି ଭାବଲି। ତାପରେ ମୁଇଁ ନାଇଁ ପଢ଼େ ନା ବଏଲି। ଆଜ୍ଞା। ନାଇଁ ପଢ଼େ ନା ବଏଲି ଆର୍ ନାଇକେ, ତାପରେ ହେନ୍ତା ହେ ଡ୍ୟାନ୍ସ ଲାଇନ୍ ନାକେ ଥିଲି, ଡ୍ୟାନ୍ସ ଲାଇନ୍ ବି କରେ, ଆର୍ ବାକି ଯାହା କାମ୍ ଧାମ୍ କିଏ ଗୋଟେ କାଣା କହିଦେଲା ବେଲେ ନାଇକେ ମୁଇଁ ସେ କାମ୍କେ ମନା କରବାର୍ ନାଇଁ ସେନେ। ଆଜ୍ଞା। ଯେନ୍ ଆଡ଼େ ବି ପଇସା କମାବା ମୁଡ୍ରେ ଥିଲି। ଆଜ୍ଞା। ହେନ୍ତା କରି କରି ନାଇକେ ତାପରେ ପାଠ୍ ଆର୍ ମୁଇଁ ନାଇଁ ପଢ଼ି ନା, ପାଠ୍ କେ ନାଇକେ ହେତ୍କି ଷ୍ଟପ୍ କରିଦେଇଥିଲି। ହଁ, ତାପରେ ବାହାରେ ଗଲେ କାମ୍ କରେ। ଆଜ୍ଞା। ତାପରେ ଏନ୍ତା ଗାଁ, ତାପରେ ସିଙ୍ଗିଂ କରି କରି, ଆଜ୍ଞା। ଏନ୍ତା ରେକର୍ଡ ଡ୍ୟାନ୍ସ ସିଜନ୍ ରେକର୍ଡ ଡ୍ୟାନ୍ସ କରେ, ତାପରେ ନାଇକେ ବିହା ସିଜନ୍ ହେଲେ ନାଇକେ ମେଲୋଡି ପ୍ରୋଗ୍ରାମ୍ କରୁଥିଲି। ଆଜ୍ଞା। ଯେ ପଚାରିବି ସାର୍ ଆଉ ଥରେ, ଆପଣଙ୍କର ପରିବାରରେ ଏବେ ବର୍ତ୍ତମାନ କେନ୍ କେନ୍ ଅଛନ୍? ପରିବାର ନେ ତ କହେବାର୍ ଗଲେ ନାଇକେ ମା ତ ନାଇଁ ନା, ମା ଇ ବର୍ଷ ଏକା ନ୍ୟୁ ଇୟର ଦିନ ଏକା ଏକ୍ସପାୟାର କରିଯାଇଥିଲେ। ଆଜ୍ଞା। ତାପରେ ବାପା ଅଛନ୍, ଚାର୍ ଭାଇ, ଆଜ୍ଞା, ଗୋଟେ ଭଉଣୀ ଅଛୁ ହାରି। ଆଜ୍ଞା, ଆଜ୍ଞା। ଯେ ଆଉ ଥରେ ପଚାରିବି ସାର୍, ଆପଣ ତ ନିହାତି ଦର୍ଶକ ବନ୍ଧୁ ନିଜର ମନ ଦୁଃଖ ଥିବା, କିନ୍ତୁ ଦର୍ଶକକେ ମନୋରଞ୍ଜନ କରବା ଲାଗି ଜଣେ କଳାକାର ମାନେ ନିଜର ଦୁଃଖକେ ପାସରି ଯିକରି ମାନେ ଦର୍ଶକକେ ମନୋରଞ୍ଜନ କରସନ୍। ସେ ଭଳିଆ ଆଜ୍ଞା କହିଲେ, ଆଜ୍ଞାର ବି ମାନେ ଦୁଃଖ ଅଛେ, କିନ୍ତୁ ସେ ଆଜ୍ଞା ମାନେ ଦର୍ଶକକେ ମନୋରଞ୍ଜନ କରୁଛନ୍ ବା ହସୁଛନ୍। ଯେ ପଚାରିବି ସାର୍, ଆପଣ ତ ନାଟ୍ୟ ଜଗତକେ ମାନେ କମେଡ଼ିରେ ପ୍ରଥମ ଏଣ୍ଟ୍ରି କଲେ, ତାର ସଙ୍ଗେ ସଙ୍ଗେ ଆଉ ସିନକାଗୁଡ଼ାରେ ଆଗକେ ଆଉ ନାଟ କରି ଚାଲଲେ କି ଆପଣ ଷ୍ଟପ୍ କରିଦେଇଥିଲେ? ସିନକାଗୁଡ଼ା ମୁଇଁ ତ ଏନ୍ତା ଗଲା ବର୍ଷ ଏକା ଯେନ୍ ଖରା ମାସ ନାଇଁ ଥିସି କେନ, ସେ ବେଲେ କାଁ କାଁ ପୂଜା ମାନେ ହେସି ତ ଏନ୍ତା ସେ ଯେନ୍ ପ୍ରଥମ କରି ପହେଲା ଯେନ୍ ପ୍ରୋଗ୍ରାମ କରିଥିଲି, ଆଜ୍ଞା, ସେଟା ଟିକ୍ରି ପାଖର ଲକ୍ଷ୍ମୀପୁର। ଆଜ୍ଞା। ଟିକ୍ରିରୁ ସାୟଦ ସେଟା 20-25 କିଲୋମିଟର ହେସି। ଆଜ୍ଞା। ସେ ଗାଁକେ ପ୍ରୋଗ୍ରାମ କରିଥିଲୁ। ଆଜ୍ଞା। ତାପରେ ସେଟା ପ୍ରୋଗ୍ରାମ କଲା ପରେ ନାଇକେ ମେଲୋଡି ଚାଲିଥିଲା, ମେଲୋଡି କରୁଥିଲି। ଆଜ୍ଞା। ମଝିରେ ଆର୍ ଗୋଟେ ପ୍ରୋଗ୍ରାମ ହେଇଥିଲା ତାଙ୍କର ଛିନକାଗୁଡ଼ାର ଏକା। ଆଜ୍ଞା। ସେ କାଶୀପୁର ପାଖେ ସେଟା। ଆଜ୍ଞା। କାଶୀପୁର ପାଖର କାଁ ଗାଁ ଗୋଟେ, ଆଜ୍ଞା, ମକେ ୟାଦ ନି ଆସବାର ସେ ଗାଁ ନା। ଆଜ୍ଞା। ସେନ କରିଦେଇଥିଲି। ତାପରେ ସେନୁ ନାଇଁ କରିଥିଲି, ମେଲୋଡି ପ୍ରୋଗ୍ରାମ ମାନେ କରୁଥିଲି। ଆଜ୍ଞା। ତାପରେ କିଛି କାରଣବଶତ ନାଇଁ କେନ୍ତା ଛିନକାଗୁଡ଼ା ନାଟ ନାଇକେ ନାଇଁ କରିନା। ଆଜ୍ଞା। ତ ନାଇଁ କହିପାରେ ତାଙ୍କର ସେଟା କମିଟିର କଥା ବୋଲନୁ। ଆଜ୍ଞା। ତାପରେ ଚିରକା ନାଟରେ ସେମାନେ କହେଲେ, ସେମାନେ କହେଲା କି ନାଇକେ ସେନ ବି ନାଇକେ ସେ ଦିଗା ମାମା ଥିଲେ, ଆମର ଯେନ୍ କି ମକେ ଯେନ୍ ନେଇଥିଲେ ନାଟ୍ୟ ଜଗତକେ, ତାଙ୍କର ଛୋଟ ଭାଇ, ଆଜ୍ଞା, ଦିଗା ମାମା ଥିଲେ, ସେମାନେ କହେଲେ ଭଞ୍ଜା ଇନ କମେଡି କରିଦେ ବୋଲି କହିଲେ। ତ ସେ କମେଡି ସେନୁ ଆକେ ହେଲା ନା। ଆଜ୍ଞା। ବେଲେ ତାଙ୍କର କାହାଣୀ ଗୋଟେ ଥିଲା ନା କି ନାଇଁ, ଜଷ୍ଟ ଟିକେ ଟିକେ ଥିଲା। ଆଜ୍ଞା। ତ ସେନ ନାଇକେ ମୁଇଁ କମେଡି ତିନିଟା ଷ୍ଟେଜ୍ କରିଦେଇଥିଲି। ଆଜ୍ଞା। ତିନିଟା ପୁରା ଷ୍ଟେଜ୍ କରିଦେଇଥିଲି। ତାପରେ ଏନ୍ତା ଯେତେବେଲେ ଅଫ୍ ସିଜନ୍ ପଲେଇ ଆଇଲା, ଅଫ୍ ସିଜନ୍ ପଲେଇ ଆସିଲା କେନ ମୁଇଁ ବାହାରେ ପଲେଇ ଯାଇଥିଲି। ଆଜ୍ଞା, ମୁଇଁ ପଚାରିବି ସାର୍, ସେନ ତ ଆପଣ ସିନକାଗୁଡ଼ା ବି ସେ ଷ୍ଟୋରି ଥିଲା କହେଲେ, ଆଉ ଚିରକା ବି ସେ ଷ୍ଟୋରି ଥିଲା, ଯେ ବହିର ନା କାଣା ଥିଲା ଆଉ କେନ୍ ଗୁରୁ ଲେଖିଥିଲେ? ବହିର ନା ସେଟା ଆମର ଡମରୁ ଗୁରୁ ଲେଖିଥିଲେ। ଆଜ୍ଞା। ସେ ଗୁରୁକେ ମୋର୍ ନମସ୍କାର। ଆଜ୍ଞା। ସେଟା ମକେ ୟାଦ୍ ତ ନାଇଁ ଆସବା, ସେଟା ସିନ୍ଦୁର ଚାହୁଁଛି ସୁନ୍ଦରୀ, ନାଇଁ, ଜଙ୍ଗଲ ଦସ୍ୟୁ ବାଦଲ ସିଂ ବା ସୁନ୍ଦରୀ ଚାହୁଁଛି ସୁନ୍ଦରୀ ଝିଅ। ଆଜ୍ଞା, ନିହାତି ଦର୍ଶକ ବନ୍ଧୁ, ଆପଣଙ୍କର ମନରେ ବି ମାନେ ଉତ୍କଣ୍ଠା ହେଉଥିବା ଯେତେବେଳେ ଆଜ୍ଞା ମାନେ ପ୍ରଥମ କମେଡ଼ିଆନ ରୋଲଟା କଲେ, ସେନର୍ କିଛି ଡାୟଲଗ୍ ଶୁଣବା ଲାଗି ମାନେ ମନଟା ପୁରା ଆପଣ ମନରେ ବି ଉତ୍କଣ୍ଠା ହେଉଥିବା, ମୋର ବି ହଉଛେ। ତେଣୁକରି ଆଜ୍ଞାକେ ମୁଇଁ ଅନୁରୋଧ କରୁଛେ, ଯେହେତୁ ଆପଣ ପ୍ରଥମ କମେଡ଼ିଆନ ରୋଲଟା କରିଥିଲେ, ସେନର୍ କିଛି ଡାୟଲଗ୍ ଯଦି ଆପଣଙ୍କ ମନେ ଅଛେ ବେଲେ ଶୁଣାଲେ ସୁନ୍ଦର ହେତା ସାର୍। ହଁ, ଠିକ୍ ଅଛେ। ସେନ ତ ଏନ୍ତା ମକେ ତୁରନ୍ତ କିଛି ଡାୟଲଗ୍ ନି ଦେଇଥାଇ। ଆଜ୍ଞା। ବେଲେ ଏବେ ଯେନ୍ତା ଡାୟଲଗ୍ ଅଛେ, ଏବେ ନାଟରେ ଯେନ୍ତା ଅଛେ, ଆଜ୍ଞା, ହେନ୍ତା ନି ଦେଇଥାଇ। ସେଟା ଛୋଟିଆ ଗୋଟେ କମେଡି ଥିଲା, ଦାସୀ ଗୋଟେ ସାଙ୍ଗେ କମେଡି କରବାଟା। ଆଜ୍ଞା। ଆଜିକାଲି ତ ନାଟ୍ୟ ଜଗତରେ ନାଇକେ ଗୋଟେ କମେଡି ଗୋଟେ ଛୋଟିଆ ବେଲେ ନିହାତି ଏ ଲୋକ୍ ହସାବାଟା, ଆଜ୍ଞା, ହେନ୍ତା ଥିଲା। ତ ସେନ ଥିଲା ଗୋଟେ ଦାସୀ ସାଙ୍ଗେ କମେଡି ଥିଲା। ଆଜ୍ଞା। ତ ସେଟା ଦାସୀ ଗୋଟେ ନାଇକେ ସେ ଖୋଜି ଯାଇଥିବା ବେଲେ ତାର୍ ଦାସୀ ତ ନାଇଁ କହେ ନା, ଗୋଟେ ଲେଡି, ହଁ, ଗୋଟେ ଲେଡିଜ୍ ନାଇକେ ତାର୍ ଏଇଟା ବରକେ ଖୋଜି ବୁଲଛେ ଏଇଟା। ଆଜ୍ଞା। ଦାଣ୍ଡ ବେଲେ ଗାଁ ଗାଁ ଖୋଜି ବୁଲଛେ, ମୋର୍ ମୁନୁଷ୍ କେନେ ଗଲା, ତାର୍ ମୁନୁଷ୍ ନାଇକେ ମଦୁଆଟା। ଆଜ୍ଞା। ସେ ନାଇକେ ଖୋଜି ବୁଲଛେ ମୋର୍, ବେଲେ ମୋର୍ ବୁଢ଼ା କେନେ ଗଲା, ମୋର୍ ବୁଢ଼ା କେନେ ଗଲା ଖୋଜି ବୁଲଛେ। ଆଜ୍ଞା। ସେ ଟାଇମ୍ ନାଇକେ ଏଇଟା ୟଙ୍ଗ ପିଲା ଚୋଠା ବଟା ଲୋକ୍ ହେଲା। ତ ନାଇକେ ଏଇଟା ଚୋଠା ବଟା ଲୋକ୍ ନାଇକେ ଏଣ୍ଟ୍ରି ମାରି ଗାଁ ନାଇକେ ଏଇଟା ବେଲେ ଲାଇନ୍ ମାରି ମାରି ବୁଲୁଛେ। ଆଜ୍ଞା। ସେ ଟାଇମ୍ ନାଇକେ ଏଇଟା ଦୁଇ ଲୋକ୍ ନାଇକେ ବ୍ୟାକ୍ ସାଇଡ୍ ନାଇକେ ଧକ୍କା ହେଇଯାଇଛେ। ଆଜ୍ଞା। ଧକ୍କା ହେଇଯାଇଛେ। ତାପରେ ନାଇକେ ସେ ବି ତଲେ ପଡ଼ି ଯାଇଛେ, ତାପରେ ନାଇକେ ମୁଇଁ ବି ତଲେ ପଡ଼ି ଯାଇଛେ। ଆଜ୍ଞା। ତାପରେ ନାଇକେ ମୁଇଁ ଉଠିଛେ, ଉଠଲା ପରେ ଡାୟଲଗ୍ ଅଛେ, ଇଲୋ ବୋଉଲୋ, ଇଏ କଣ ହେଲା? ମୁଁ କଣ କୋଉ ଗାଡ଼ି ସାଙ୍ଗରେ ବାଡ଼େଇ ହେଲି ନା କଣ? ଆରେ ବାପା, ହେଲେ ଦେଖିବାକୁ ପଡ଼ିବ କଣ ହେଇଛି। ଶଳା ଆଗଟା ଠିକ୍ ଅଛି, ପଛଟା ବି ଠିକ୍ ଅଛି, ହେଲେ ହେଲା କଣ? ଦେଖିବାକୁ ପଡ଼ିବ। ମୁଣ୍ଡ ତ ଫାଟିନି, ଯଦି ମୁଣ୍ଡ ଫାଟିଥାନ୍ତା ତାହେଲେ ରକତ ବାହାରି ପଡ଼ିଥାନ୍ତା, ଯଦି ରକତ ବାହାରିଥାନ୍ତା ତାହେଲେ ଜୟପାଟଣାରୁ ଶଳା ଆମ୍ବୁଲାନ୍ସ ଆସିଥାନ୍ତା, ପୋଲିସ ଆସିଥାନ୍ତେ, କିଏ ବି ଆସିନାହାନ୍ତି, ମାନେ କିଛି ହେଇନି। ହେଲେ ଦେଖିବାକୁ ପଡ଼ିବ କଣ ହେଇଛି। ଇଲୋ ହେଇଲୋ, ଏଇଟା ପୁଣି କଣ ବା? ଶଳା ଦେଖିଲାକୁ ପୁରା ଡେଞ୍ଜର ସିଗ୍ନାଲ ଭଳିଆ ଛିଡ଼ା ହେଇଛି। ଦେଖିବାକୁ ପଡ଼ିବ। ଇମା ଲୋ, ଏଇଟା ଅରଣା ମଇଁଷି ନା କଣ ବା? ଦେଖିବାକୁ ପଡ଼ିବ। ଆହା, ଶଳା ଟୋକିଟା ଛିଡ଼ା ହେଇଛି ବେ। ଦେଖିବାକୁ ପଡ଼ିବ ସେ ଟୋକିଟା କିଏ। ଇଲୋ ହେଇଲୋ, ଏପଟିକି ଟିକେ ଦେଖେଇଲ, ତମର ସେଇଟା ଦେଖେଇଲ, ମାନେ ମୁହଁଟା ଦେଖେଇଲ ମ। ଆଜ୍ଞା, ବହୁତ ସୁନ୍ଦର ଲାଗଲା ସାର୍, ମୋର୍ ମନ୍କେ ପୁରା ଛୁଇଁ ଗଲା କହେବାକ୍ ଗଲେ, ମତେ ପୁରା ଅତି ସୁନ୍ଦର ଲାଗଲା। ଯେ ପଚାରବି ସାର୍ ଆଉ ଥରେ ଆପଣକେ, ଯେ ଆପଣ ତ ଦେଖନ୍ ମାନେ ନାଟ୍ୟ ଜଗତରେ ମାନେ ହିରୋ ଥିଲା, ଆପଣ ମାନେ ପ୍ରଥମ ରେକର୍ଡିଂ ହିରୋଇନ୍ ବି କରୁଥିଲେ, କିନ୍ତୁ ଆପଣ କେନ୍ତା କରି ଆଉ କମେଡ଼ିଆନ୍କେ ବାଛିଲେ? କମେଡ଼ିଆନ୍ ଆକ୍ଚୁଆଲି କହେବି ଆଜ୍ଞା, ମୁଇଁ କମେଡ଼ିଆନ୍କେ ନାଇଁ ବାଛିଥାଇ ଯେ ମୁଇଁ କମେଡ଼ିଆନ୍ କରିବି ବୋଲିକରି, ଆଜ୍ଞା, କି ନାଟ୍ କରିବି ବୋଲି ନାଇଁ ବାଛିଥିଲା। ଆଜ୍ଞା। ମକେ ଆଗରୁ ନାଇଁ କା ମୁଇଁ 2017, ହଁ, ହଁ, 17ରେ ନେକେ ମକେ ଗୋଟେ ନାଟ୍ ପାର୍ଟିରେ କହିଥିଲେ। ଆଜ୍ଞା। ହେତ୍କି ବେଲେ ତ ନେକେ ମୋର୍ ଡ୍ୟାନ୍ସ ପାର୍ଟନର୍ ମାନେ ଥିଲେ, ଏନ୍ତା ବେଲେ ଆମର୍ ଝିଅମାନେ ଥିଲେ, ସାଙ୍ଗେ ନା ସାଙ୍ଗେ ନାଚୁଥିଲୁ କି ନାଇଁ। ଆଜ୍ଞା। ତ କହୁଥିଲେ, ତମେ ହିରୋ ରୋଲ୍ କରବ କେଁ ଆମ ନାଟେ ବୋଲିକରି। ଆଜ୍ଞା। ବୋଇଲେ ସେମାନେ ଦେଖିଲେ, ହେତେ ଟାଇମ୍ନେ ମେଲୋଡି ନେ ଏଣ୍ଟ୍ରି କରିଥିଲି ନାକି, ତ ଗୀତ ଗାଇବାଟେ ଶୁନଲେ, ଯାହା ବି ହେଲା, ମୁଇଁ ମୋର୍ ପୁରା ସେ ସୁର୍ ନେଇ ଥିଲେ ବି, ପୁରା ସେ ଭଗବାନର କଣ୍ଠ ନେଇ ଥିଲେ ବି ନେକେ ଛୋଟିଆ ମୋଟା ଗାଇ ପାରୁଥିଲି। ଆଜ୍ଞା। ତ ସେମାନେ ହେଟା ଦେଖିଲେ ଆର୍ କରବ କେ ବୋଇଲେ, ଯେନ୍ଟାକି ମୁଇଁ ନାଇଁ ବୋଇଲି, ସିଧା ଡାଇରେକ୍ଟ ନୋ। ଆଜ୍ଞା। ନାଇଁ ବୋଇଲେ ନାଇଁ ନା ହେଲା। ଆଜ୍ଞା। ବୋଇଲେ ମକେ ସାର୍ ସେକେଣ୍ଡ ଆର୍ ଅପସନ୍ ନାଇଁ ଦଉଥି ନା ସେମାନେ କି ଯେ ମକେ କିଛି କହନ୍ ଯେ ମୁଇଁ ବୁଝିବି କେନ୍ତା। ସେକେଣ୍ଡ ଅପସନ୍ ନାଇଁ ନା। ଆଜ୍ଞା। ନାଇଁ। ଆର୍ କିଏ ଦେଖ ଭାଇ, ନାଇଁ। ମକେ ଆର୍ କିଛି ନାଇଁ ବୁଝାଅ ନା। ଏନ୍ତା ଥିଲି ମୁଇଁ। ଆଜ୍ଞା। ତ ଟୋଟାଲି ବି ନେକେ ମୋର୍ ଇଣ୍ଟରେଷ୍ଟ ନାଇଁ ଥାଇ। ମୋର୍ ରେକର୍ଡ ଡ୍ୟାନ୍ସ ପ୍ରତି ଏକା ମୋର୍ ଇଣ୍ଟରେଷ୍ଟ ଥିଲା। ଆଜ୍ଞା। ଆର୍ ମକେ ଏଇ କଥା ନେକେ ମୋର୍ ଯେନ୍ ଗୁରୁ, ମୋର୍ ଭଗବାନ ସେ ନକୁଲ ଗୁରୁ ବି କହିଥିଲେ। ଆଜ୍ଞା। ଯେ ଭାଇ, ତମେ ନାଟ୍ ନେ ଟିକେ ଏଣ୍ଟ୍ରି ମାରତ କି। ଦରକାର ନାଇଁ, ମୁଇଁ ନାଇଁ ମାନେ ନାଟ୍ ହେଲା, ମୁଇଁ ରେକର୍ଡ ଡ୍ୟାନ୍ସ ନେ ଅଛେ, ବନେ ଅଛେ ନା ବୋଲେ, ଏନ୍ତା ବୋଲେ କହେବା। ଆଜ୍ଞା। ବାକି ନେକେ ଯେତେବେଲେ ନାଟ୍ୟ ଜଗତ କେ ପାହା ମାରଲି, ଯେ ଜାନଲି ଯେ ନେକେ ଆକ୍ଚୁଆଲି କଳା କାଣା ଏ ବୋଲିକରି। ଆଜ୍ଞା। ଆରେ ସତ୍ ଗୋଟେ କଥା କହେବି, ମୁଇଁ ନାଟ୍ ନେ ଯେତେବେଲେ ନେକେ ପାହା ମାରଲି, ମୁଇଁ ହେତ୍କି ବେଲେ ନେକେ କଳା ଦେଖାମି ବୋଲିକରି ମୁଇଁ ପାହା ନାଇଁ ମାରିଥାଇ। ଆଜ୍ଞା। ମୁଇଁ ଯେତେବେଲେ ମୋକେ ବାହାରେ ଥିଲି ଆର୍ ନେକେ ମୋକେ ଆମର୍ ଇ ଯେନ୍ ଆମର୍ ରଘୁପାଲି ନାଟ୍ରୁ ଫୋନ୍ ଯାଇଥିଲା। ଆଜ୍ଞା। ମୁଇଁ ବାହାରେ ଆମର୍ ନେଲୁର ଆନ୍ଧ୍ରାରେ ଥିଲି। ଆଜ୍ଞା। ଆନ୍ଧ୍ରାରେ ଥିଲି, ନେଲୁରରୁ ନେକେ ମୋକେ ଫୋନ୍ ଯାଇଥିଲା। ଆମର୍ ସେ ଗୁରୁ ଶ୍ରୀ ସୁମନ୍ତ ପ୍ରଧାନ ଫୋନ୍ କରିଥିଲେ। ଆଜ୍ଞା। ପୂର୍ବରୁ ହେଲା, ଆଜ୍ଞା। ଅଗଷ୍ଟ ମାସ ପୂର୍ବରୁ। ହେ ଟାଇମ୍ନେ ତ ଯେତେ ବି ନୂଆ କଳାକାର ଡକରା ହେବା, ହେ ଟାଇମ୍ ଖୋଜସନ୍ ନା କେନେ ଆମର୍ ପାର୍ଟି ମାନେ। ଆଜ୍ଞା। ତ ମକେ ବି ସେମାନେ କେନ୍ ଆଡୁ ଜାନିଥିଲେ ନେକେ ପିଲା କମେଡି କରୁଛେ ବୋଲିକରି। ଆଜ୍ଞା। ସେଟା ଆମର୍ ସେ ସୁନୀଲ ଭାଇ ମାନେ କହିଦେଇଥିଲେ। ସେମାନେ ବେଶୀ ଦିନର ନେକେ ମୋର୍ ନମ୍ବର ଖୋଜି ହଉଥିଲେ। ଆଜ୍ଞା। ବାକି ନାଇଁ ପାଇ ପାରୁଥାଇ, କେନ୍ତା ନମ୍ବର ପାଇଲେ ନେକେ ମକେ ଫୋନ୍ କରିଥିଲେ। ଫୋନ୍ କରିଥିଲେ ଯେ ସେମାନେ କହେଲେ ହେଲା, କହେଲେ ତାଙ୍କର୍ ପରିଚୟ ଦେଲେ, ପରିଚୟ ଦେଲା କି ନେକେ ମୁଇଁ ସାଙ୍ଗେ ହିରୋଇନ୍ ବୋଲି କହେଲେ। ବାକି ତାଙ୍କର୍ ସାଙ୍ଗେ ଆଗରୁ ମୁଇଁ ନାଚିଥିଲି ନା ଦେଖ ହେଲା। ଆଜ୍ଞା। ନାଚିଥିଲି ନା ଆଗରୁ ତାଙ୍କର୍ ନାଟ୍ ନେ, ବାକି ସେନ ମକେ ନାଇଁ ଚିହ୍ନବାର୍, ତାଙ୍କର୍ ଫଟୋ ଏବେ ବୋଧେ ମନେ ଅଛେ। ଆଜ୍ଞା। ହେତ୍କି ବେଲର୍ ଫଟୋ। ଆଜ୍ଞା। ସେନ ନେକେ ମୁଇଁ ଗୋଟେ ହିଞ୍ଜଡ଼ା ଗେଟଅପ୍ ନେ ଡ୍ୟାନ୍ସ କରିଥିଲି ସେଟା, ହିଞ୍ଜଡ଼ା ଗେଟଅପ୍ କରିଥିଲି। ଆଜ୍ଞା। ଆର୍ ନେକେ ଗୋଟେ ଝିଅ ସାଙ୍ଗେ ନାଚିଥିଲି ସେଟା, ଆଜ୍ଞା। Record dance. ଏନ୍ତା ତ ମଝି ମଝି ନେ ଆଡଭର୍ଟାଇଜ୍ ଦେବାର୍ ଲାଗି ବୋଲନୁ, ନାଇଲେ ତ ନାଟ୍ ନେ ବି ତ ଖୁବ୍ ଦେଖିଲେ ଲୋକକେ ବୋରିଂ ଲାଗ୍ସି ବୋଲସନ୍ କି ନି। ଆଜ୍ଞା, ଆଜ୍ଞା। ହେଥିର୍ ଲାଗି ନେକେ ସେଟା କରାହେଇଥିଲା। ମକେ ଫୋନ୍ କଲେ, ମୁଇଁ ଯେତେବେଲେ କହେଲେ ନେକେ, ମୁଇଁ କହେଲା କି ନେକେ ମୁଇଁ ବିଜି ଅଛେଁ ବୋଇଲି। ଆଜ୍ଞା। ଜଷ୍ଟ ଗୋଟେ ମିନିଟ୍ ବି କଥା ନାଇଁ, ବିଜି ଅଛେଁ, ପରେ କଥା ହେମି ବୋଇଲି। ତାପରେ ସେକେଣ୍ଡ ନେକେ କଲ୍ କଲେ, କଲ୍ କଲା କି ନେକେ ପରିଚୟ ଦେଲେ, ତାପରେ ହଁ କହ କାଁ ହେଲା ବୋଇଲି। ତାପରେ କହେଲେ ଆମର୍ ନାଟ୍ ନେ କରବ କି, ରୋଲ୍ କରବ କି ବୋଇଲେ, ତ ମୁଇଁ ମନା କରିଦେଲି। ମନା କଲି, କାଏଁ ଯେ କି ମୋ ନାଟ୍ ପ୍ରତି ମୋର୍ ଟୋଟାଲି ବି, ହଁ, ବୋଇଲେ ଟୋଟାଲି 1% ବି ନେକେ ମୋର୍ ଇଟା ଆଗ୍ରହ ନାଇଁ ଥାଇ ନାଟ୍ ପ୍ରତି। ଆଜ୍ଞା। ତାପରେ ସେମାନେ କହେଲେ, କହେଲା ପରେ ନେକେ ମୁଇଁ ନାଇଁ ବୋଇଲି, ନାଇଁ ବୋଇଲି। ତାପରେ ମକେ ରିକ୍ୱେଷ୍ଟ କରୁଛନ୍ ସେମାନେ, ଦେଖ, ଦେଖନ୍, ଦେଖନ୍, କରନ୍, ଆମର୍ ଠାନେ ଭଲ୍ ହେବା ବୋଲିକରି କହୁଛନ୍। ତାପରେ ମ୍ୟାନେଜର୍ ଆଜ୍ଞା ଫୋନ୍ କଲେ, ଯଦୁମଣି ପଟେଲ୍ ଆଜ୍ଞା, ସେମାନେ ଫୋନ୍ କଲେ। ଫୋନ୍ କଲେ ଯେ ନେକେ ମୁଇଁ ହଁ ବୋଲିକରି ନାଇଁ କହେବାର୍ ସେମାନକେ, ଦେଖିମି କାଣା କରବି ଯେ ବୋଲି କହୁଛେଁ ବୋଲେ। ମୋର୍ ସେ ପ୍ରତି ଆଗ୍ରହ ନାଇଁ ଥାଇ ନା କି ନାଇଁ। ଆଜ୍ଞା। ତାପରେ ଏନ୍ତା କଥା ହଉ ନେକେ ମୋର୍ ଗୁରୁ ନକୁଲ, ସେମାନେ ଦାଦା ବୋଲସନ୍ ସେମାନକେ। ଆଜ୍ଞା। ସେମାନେ ନେକେ ଫୋନ୍ କଲେ ବୋଇଲେ ତିନ୍ ଲୋକ୍ କନଫରେନ୍ସ ଆସ୍ଲେ, କନଫରେନ୍ସ ଆସ୍ଲା ପରେ ନେକେ ତାପରେ କଥାବାର୍ତ୍ତା ହେଲୁ। ସେମାନେ ଭାଇ, ସେମାନେ ବୁଝାଇଲେ ମକେ, ଦେଖ ଭାଇ କର, ଭଲ୍ ହେବା ବୋଲିକରି କହେଲା କି ନେକେ। ତାପରେ ହଁ ବୋଲିଥିଲି, ଭାବ୍ଲି। ସେମାନେ କହେଲେ ନେକେ, ଇଟା ଆମେ ତ ବରଷ୍ କିଛି ନାଇଁ 100ଟା ପ୍ରୋଗ୍ରାମ୍ କର୍ମୁ ଏକା ବୋଲି କହେଲେ। ଆଜ୍ଞା। ତାପରେ ଭାବ୍ଲି, କେତେ ଟଙ୍କା ଦେବେ? ଆଜ୍ଞା। ନାଇଁ, ଏତ୍କି ଟଙ୍କା, ଯଦି 1000 ଟଙ୍କା ବି ଦେବେ, ଆଜ୍ଞା। ବୋଇଲେ 100ଟା ପ୍ରୋଗ୍ରାମ୍ ଲକ୍ଷେ ଟଙ୍କା ହେଲା। ଆଜ୍ଞା। ଇନ ବାହାରେ ଥିଲେ ବି ତ ନେକେ ଖଟିବି, ତାପରେ ତ ପଲାବି। ଆର୍ ହେନ୍ତା ବି ତ ନେକେ ଆଜ୍ଞା, ବେଲେ ଆର୍ କେତେ ଦିନ ଗଲେ ତ ମୋର୍ କାମ୍ ଆସୁଥିଲା ନା କି ନାଇଁ? ଧାନ୍ କଟା ପଲେଇ ଆଇଲେ ନେକେ ଗାଡ଼ି ଘୋଡ଼ା କାମ୍ ମାନେ, ତାପରେ ମଣ୍ଡି ନେ ରହିସି, ଧାନ୍ ଧୁନା ଦେଖା ଦୁଖି, ଏଜେଣ୍ଟ କାମ୍ ମାନେ କରସି। ଆଜ୍ଞା। ତ ସେନ୍ତା ଭାବି କରି ନେକେ ନାଇଁ ଆସେ ଭାବୁଥିଲି। ତାପରେ ଭାବ୍ଲି, ଇନ ଥିଲେ ବି ତ ଏତ୍କି ହେବା ନା। ତାପରେ ନେକେ ଭାବ୍ଲି, ଆକ୍ଚୁଆଲି ମୁଇଁ ସେ କଲା କରବି, କଲା ଦେଖାବି, ଲୋକକେ ଇଟା ଖୁସ୍ କରାମି, ହେନ୍ତା ଭାବି କରି ନେକେ ମୁଇଁ ପାନି ଦେଇଥାଇ। ଆଜ୍ଞା। ମୁଇଁ ଖାଲି ସେ ପଇସା ମତଲବ ରଖିଥିଲି। କାଏଁ ଯେ କି ମୋର୍ ମୁଡ୍ରେ ଖାଲି ପଇସା ଚିନ୍ତା ଥିଲା ଆଜ୍ଞା, ପଇସା କମାବା ଚିନ୍ତା ଥିଲା, କେନ୍ତାରେ ମୁଇଁ ପଇସା କମାବି, କେନ୍ତା ନେକେ ଇଟା କରବି, ଯେନ୍ କାମ୍ ହଉ, ଯେନ୍ ଧାନ୍ କାଟ୍ଲେ ବି ପଇସା କମାବି, କି ନେକେ ଚୋରି କଲେ ବି ପଇସା କମାବି, କି ଲୋକକେ ମର୍ଡର କଲେ ବି ପଇସା କମାବି। ମୋର୍ ଖାଲି ସେ ଭାବନା ଥିଲା। ଆଜ୍ଞା। ତାପରେ ସେନ୍ତା ଭାବି କରି ଯେତେବେଲେ ଆସ୍ଲି, ଆସ୍ଲା ପରେ ଯେତେବେଲେ ନାଟ୍ୟ ଜଗତ ପାଁ ଦେଲି, ତାପରେ ଯେନ୍ ସମ୍ମାନ ମିଲଲା, ଆଜ୍ଞା। ଯେନ୍ କି ଲୋକର୍ ପ୍ରଶଂସା, ନାଇଁ ଚିହ୍ନଲା ଲୋକ୍ ଆସି ଯେନ୍ ହାତ୍ ମିଲାଅନ୍, ଭଲ୍ ଲାଗଲା ଦାଦା, ହଗ୍ କରିଦେନ୍, ଏନ୍ତା କି ନେଖେ ପୁରା ନାଇଁ ଚିହ୍ନଲା ଲୋକ୍ ବି ନେଖେ ପାଖେ ପଲେଇ ଆସନ୍ ହେଲା, ଏନ୍ତା ଝିଅ ପିଲା ମାନେ ଆସିକରି ନେଖେ ଭଲ୍ ଲାଗଲା ଦାଦା ତମକେ ହେଲା, ମତେ ତ କିଏ ଅଜା ବୋଲନ୍ ହେଲା, ସେ ଛୋଟ ବୁଢ଼ା ରୋଲ୍ କରବାଟା ତ ନେଖେ ଅଜା ବୋଲନ୍, କି କାଏଁ ବୋଲନ୍ ତ ଭଲ୍ ଲାଗଲା ବୋଲେ ନେଖେ ମତେ ବି ଖୁସି ଲାଗଲା। ତାପରେ ନେଖେ ମୁଇଁ ପାସରି ଗଲି ହେଲା, ତାପରେ ଭାବଲି ନେଖେ, ଆକ୍ଚୁଆଲି ନେଖେ ଭଲ୍ କଥା ଏ। ମୁଇଁ ଭାବିଥିଲି ଅଲଗା, ପଇସା କମାବି ବୋଲିକରି ନେଇକି ମୁଇଁ ଆସିଥିଲି, ବାକି ନେଇକି ପଇସା ତ ନେଇକି ହର୍ ଲୋକ୍ କମାସନ୍ ହେଲା। ଆଜ୍ଞା, ଆଜ୍ଞା। ଗୋଟେ ଚୋର୍ ବି ପଇସା କମାସି ଆର୍ ଗୋଟେ ବେଶ୍ୟା ବି ପଇସା କମାସି ହେଲା। ଆଜ୍ଞା। ବାକି ଇ ଜଗତରେ ଯେନ୍ ଇ ୱେରେ ଯେନ୍ ଆମେ ଅଛୁଁ ହେଲା, ଇ ନାଟ୍ୟ ଜଗତରେ ହେଲା, ଆଜ୍ଞା। ଯେନ୍ ମାଧ୍ୟମରେ ପଇସା କମାସୁଁ, ସେ ଇଜ୍ଜତ ଯେନ୍ ମିଲସି, ଯେନ୍ ଭଲ ପାଇବା ମିଲସି, ଲୋକର ଯେନ୍ ପ୍ରଶଂସା ମିଲସି, ଆଜ୍ଞା। ହେଟା କେବେ ବି କେନ୍ସି ଜାଗାରେ ନାଇଁ ମିଲେ। ଆଜ୍ଞା। ହୁଏତ ଆମେ ଗୋଟେ ଚାକିରି କରବା ଲୋକ୍ ବି ହେଇଥାଉଁ ହେଲା, ଚାକିରି କରବା ତ ନାଇଁ କେଁ ଏଟା କରସନ୍, ଚାକିରି କରୁଥିଲୁ ନାଇଁ କେଁ, ଚାକିରି ପଲେଇ ଗଲେ ଗଲା, ବାକି ନାଇଁ କେଁ ଥରେ ଯଦି ଆମେ କଲା ଲୋକର ପ୍ରଶଂସା ଆଇସେ ବେଲେ ନାଇଁ କେଁ, ଆଜ୍ଞା। ସେ କରୁଥିଲା ବୋଲି କରି କହେସନ୍ ହେଲା। ଆର୍ ନାଇଁ କେଁ, ଆଜ୍ଞା। ବେଶୀ ଖୁସି ହେଲା। ଆର୍ ଟିକେ କଥା କହିଥିଲି, ମକେ ଗୋଟେ ମୋର୍ ନାନା କହିଥିଲା ନାଇଁ କେଁ, ତୁଇ ଇଟା ନାଚି ନାଚି ବୁଲୁଛୁ ଯେ କାଁଟା କରୁଛୁ ବୋଲିକରି କହେଲା, କାଁଟା କରୁଛୁ ତୁଇ କହ ବୋଲେ ହେଲା। ମୁଇଁ ଗୋଟେ କଥା କହିଥିଲି, ନାନା, ତୋର୍ ଅନୁସାରେ ତୋର୍ ପିଲା ନାଇଁ କେଁ ବାହାରେ ଯାଇକରି ବିଦେଶ ନେ ବେଶୀ ଦିନ କାମ କଲେ ନା। ଆଜ୍ଞା। ହୁଏତ ସେମାନେ ନାଇଁ କେଁ ମାସକେ 30-40 ହଜାର ଟଙ୍କା କମଉଥିବେ, ବାକି ସେମାନେ ଗୋଟେ ସାଇଡ୍ ଠିଆ କର, ଆମେ ଗୋଟେ ସାଇଡ୍ ଠିଆ କର ହେଲା, କାହାକେ ଚିହ୍ନବେ ଲୋକ ବୋଲି କହିଲି। ଆଜ୍ଞା। ନିହାତି ସାର୍, ନିହାତି ଏ। ଆପଣ ଯେନ୍ କଥା କହିଲେ ଇଟା ନିହାତି ଏ। ଜଣେ କଳାକାରକେ ମାନେ ଯେନ୍ ପ୍ରଶଂସା ହିଁ ମେନ୍ ଏ, ମାନେ କହେବା ଗଲେ ନିଶା ଏ। ଯେ ପଚାରିବି ସାର୍, ଯେତେବେଳେ ତ ଆପଣ ରଘୁପାଲି ଗଲେ, ରଘୁପାଲି ଆପଣ ଯେତେବେଳେ ମାନେ ଏଣ୍ଟ୍ରି କଲେ, ଏଣ୍ଟ୍ରି କଲା ପରେ ଅତି କମରେ ଆପଣ ମାନେ ରିହର୍ସାଲରୁ ଆପଣ ସେନ ଅଭିନୟ କରି ଚାଲିଲେ କି ସଡ଼ନ୍ ପୁରା ଷ୍ଟେଜ୍ ଚଢ଼ିଦେଲେ? ସଡ଼ନ୍ ଷ୍ଟେଜ୍ ହେଇଗଲା ସେଟା ମକେ। ଆଜ୍ଞା। ସେମାନେ ବି କମେଡ଼ି ନାଇଁ କେଁ ମକେ ତାଙ୍କର ଯେନ୍ ଏଟା ପୂର୍ବତନ କମେଡ଼ି ଯେନ୍ ଥିଲେ, ଆଜ୍ଞା। ସେମାନେ ତାଙ୍କର ଭିଡ଼ିଓ ଥିଲା କି ନାଇଁ କେଁ ମକେ ଭିଡ଼ିଓ ପଠେଇ ଦେଇଥିଲେ, ଏନ୍ତା ହେବା ବୋଲି କରି। ଆଜ୍ଞା। ତାପରେ ତ ରିହର୍ସାଲ ଜରୁରୀ ଏ, ଷ୍ଟୋରି ଜାନବା ଜରୁରୀ ଏ। ଯଦି ଯେକୌଣସି କଳାକାର ବି ଯଦି ଷ୍ଟୋରି ନାଇଁ ଜାନଲା, ଡାୟଲଗ୍ ନାଇଁ ଜାନଲା ବେଲେ କେନ୍ତା ନାଟ କରବା? ନାଚବାଟା ସିନା ଆଜ୍ଞା ବଜା ବାଜଲେ ନାଇଁ କେଁ ହାତ ଟେକଲୁ ବେଲେ ନାଇଁ କେଁ ବିହା ଘରେ ଏନ୍ତି ଡ୍ୟାନ୍ସ କରି ଏନ୍ତି କରିଦେଉଁ। ଆଜ୍ଞା। ବାକି ହେନ ନାଇଁ ହେଇପାରେ ନା ଆଜ୍ଞା। ଆଜ୍ଞା। ହେନ ଅଲଗା ନା କି ନାଇଁ। ତାପରେ ମୁଇଁ ସେନ ନାଇଁ କେଁ ଏଇଟା ସେପ୍ଟେମ୍ବର 8 ତାରିଖର ଟିକଟ୍ କରିଥିଲି ନା, ଆଜ୍ଞା। ସେନୁ ବାହାରଲି। ଆଜ୍ଞା। ସେନୁ ବାହାରଲି, 8-10 ତାରିଖ ଘର ପହଞ୍ଚିଲି। 11 ତାରିଖ ମୁଇଁ ରିହର୍ସାଲ ଗଲି। ଆଜ୍ଞା। ରିହର୍ସାଲ ଗଲି ଯେ ନାଇଁ କେଁ ଆଜ୍ଞା, ଚାରଟା ସଖୀ ହିରୋଇନ୍, ନାଲବାଲା, କିବୋର୍ଡ ବାଲା ଆର୍ ନାଇଁ କେଁ ପେଡ଼୍ ବାଲା। ଆଜ୍ଞା। ଏତ୍କି ଲୋକ୍ ଆଇଛନ୍, ଆର୍ କିଏ ନାଇଁ ଆଏଲା ନା ସେନୁ ହେଲା। ଆଜ୍ଞା। ତ କାଣା ରିହର୍ସାଲ କରମୁ? ସେମାନେ ନାଚି ଡେଇଁ କରି ଖାଲି ଏଣ୍ଟରଟେନମେଣ୍ଟ କେ ସକାଳ ପାଇଗଲା। ଆଜ୍ଞା। 11 ତାରିଖ ପଲେଇ ଗଲା। ଆଜ୍ଞା। ତାପରେ 12 ତାରିଖ ବି ନାଇଁ କେଁ କିଏ ନାଇଁ, ସେ ସିଙ୍ଗର ଆସିଲେ, ତାପରେ ନାଇଁ କେଁ ହିରୋ ଆସିଲେ। ଆଜ୍ଞା। ଆର୍ କିଏ ବି ନାଇଁ ଆସିନା। ଆଜ୍ଞା। 11, 12 ପଲେଇ ଗଲା। ଆଜ୍ଞା। ତାପରେ ବର୍ଷା ବି ହେନ୍ତା ହଉଛେ, ସେ ଟାଇମ୍ନେ ବର୍ଷା ବି ହେଇଯାଇଥିଲା, ଲଘୁଚାପ ଥିଲା। ଆଜ୍ଞା। ବର୍ଷା ହେଇଗଲା କି ନାଇଁ କେଁ କିଏ ବି ନାଇଁ ଆସି ପାରବା। ତାପରେ 13 ତାରିଖ ନାଇଁ କେଁ ଇଟା ସେନାପତି ଆସିଲେ। ଆଜ୍ଞା। ତାପରେ ହେଦିନ ବି ଅଧା ହେଲା ଯେ ତାଙ୍କୁ ଡାୟଲଗ୍ ମକେ କହିଲେ ନାଇଁ କେଁ, ମକେ ଇଟା ଟିକେ ରିହର୍ସାଲ କରୁଁ ବୋଲି କହିଲେ। ତ କହିଲେ ଯେ ନାଇଁ କେଁ ମକେ ଏନ୍ତା ନାଇଁ ହେ, ସେନ୍ତା ହେ ବୋଲେ। ମୁଇଁ ଥୋଡ଼ି ନା ମୁଇଁ କିଛି ନାଇଁ ଜାନେ। ଆଜ୍ଞା। ନା, ହେନ ନାଇଁ କେଁ ସେ ଧଙ୍ଗରା ଗେଟଅପ୍ ଥିଲା ନାଇଁ କେଁ କରିଦେଲି। ବାକି ନ ତାଙ୍କେ ବୁଢ଼ା ଗେଟଅପ୍, ବୁଢ଼ା ସଙ୍ଗେ କେନ୍ତା କଥା ହେବାଟା କେନ୍ଟା, ସେ ହିସାବେ ମକେ ବେଶୀ କିଛି ଏନ୍ତା ସ୍କୋପ୍ ନାଇଁ ଦେଇପାରେ ନା, କାଏଁ ଯେ ସମୟ ଅଭାବ ଥିଲା। ଆଜ୍ଞା। ତାପରେ 13, 14 ତାରିଖ ଗଲା। 14 ତାରିଖ ନାଇଁ କେଁ ସବୁ ଲୋକ୍ ଆସିଲେ। ତାପରେ ସେନ ରିହର୍ସାଲ ହେଲା, ରିହର୍ସାଲ ହେଲା ନାଇଁ କେଁ ସେ ଗୀତ ଗାଇ ଗାଇ ବୋଇଲେ ଯେତେ ଆମର ଗୁରୁ ବଡ଼ ବଡ଼ ସିନିୟର କଳାକାର ମାନେ ଥିଲେ, ଆଜ୍ଞା। ତାଙ୍କର ରିହର୍ସାଲ କରୁ କରୁ ନାଇଁ କେଁ ଲାଷ୍ଟ କେ ନାଇଁ କେଁ ହିରୋ ହିରୋଇନ୍ ମିଲନ ପତେ ବି ନାଇଁ ସରି ପାରଲା ନା। ଆଜ୍ଞା। ମୋର କମେଡ଼ି ତ ନାଇଁ ହେଇନା ବୋଲନୁ, କାଏଁ ଯେ ଷ୍ଟାର୍ଟିଂ ଖାଲି ମୋର କିଛି ଜିନିଷ୍ ବି ନାଇଁ ହେଇନା ସେନ ମୋର ରିହର୍ସାଲ। ଆଜ୍ଞା। ଖାଲି ମକେ ଷ୍ଟୋରି ବି ଜଣା ନାଇଁ ଥାଇ ନା। ତାପରେ ମୁଇଁ ପଚାରେ କେନ୍ତା କରବି କାଏଁଟା ବୋଇଲି। ତାପରେ ନାଇଁ ଭାବେ, ମୁଇଁ ନାଇଁ ନିଜକେ ଏନ୍ତା କମଜୋର ନାଇଁ ଭାବି ଯେ ନାଇଁ କି ମୁଇଁ ନାଇଁ କରିପାରେ ବୋଲି କରି। ବାକି ମୁଇଁ ଷ୍ଟୋରି ନାଇଁ ଜାନିଥାଇ ନା, କେନ୍ତା କରବାଟା କାଏଁଟା ବୋଲି କରି। ଆଜ୍ଞା। ତାପରେ 14 ତାରିଖ ହେଲା, 16 ତାରିଖ ପ୍ରୋଗ୍ରାମ ଅଛେ, ଆଜ୍ଞା। 15 ତାରିଖ ସକାଲେ ଘରକେ ପଲା, 16 ତାରିଖ ବୋଇଲେ। ତାପରେ ମକେ କହିଲେ ଯେ ନାଇଁ କେଁ ତମର କଷ୍ଟ୍ୟୁମ୍ ଅଛେ ନା କେଁ? ବୋଇଲେ କେନ୍ତା କଷ୍ଟ୍ୟୁମ୍ ନାଇଁ, ଚାନ୍ଦୁଲୁ ବା ସେ ଚନ୍ଦା ବାଲ୍, ହଁ। ତାପରେ ଧୋତି କୁର୍ତ୍ତା ଅଛେ ନା କେଁ ବୋଇଲେ। ତ ମୁଇଁ କାଁ କରବି ଆଡ଼େ, ମୁଇଁ ନାଟ କରି ବୋଲୁଥିଲି କେଁ ବୋଇଲେ ସିଧା। ଆଜ୍ଞା। ମୁଇଁ ନାଟ କରି ନାଇଁ ବୋଲତେ, ମକେ ଘିନି ଆନି ଦିଅ, ମୁଇଁ କରିବି ବୋଇଲି। ଯଦି ହେଥିରେ ପଇସା କାଟୁଛ ବୋଇଲେ କାଟ ବୋଲି କଥା କହିଥିଲି। ଆଜ୍ଞା। ତାପରେ ଫାର୍ଷ୍ଟ ଯେନ୍ ଇଟା ଆମର ଇ ପାଖେ ହେଇଥିଲା, ଆମର କେସିଙ୍ଗା ପାଖେ ହେଇଥିଲା, କାଣ୍ଡିଲ ପାଖର ଗାଁ ଗୋଟେ ହେଇଥିଲା। ଆଜ୍ଞା। ସେନ 16 ତାରିଖ ପ୍ରୋଗ୍ରାମ ହେଇଥିଲା। ତ କାଣା ହେଇଛେ, ମୁଇଁ କହିଦେଲି ସେମନକେ ନାଇଁ କେଁ ଧୋତି ଆନି, ଧୋତି ନାଇଁ ଆନିଥାଇ, କୁର୍ତ୍ତା ନାଇଁ ଆନିଥାଇ। ଭଲେ ମୁଇଁ ଯେନ୍ ଇନ ଛିନକାଗୁଡ଼ା ଯେନ୍ ଷ୍ଟେଜ୍ କରିଥିଲି, ଆଜ୍ଞା। ସେ ହାଫ୍ ଟି ସାର୍ଟ ଧରିଥିଲି, ସେଟା ଧରିଥିଲି, ହାଫ୍ ପ୍ୟାଣ୍ଟ ଧରିଥିଲି ବୋଲି କରି ନାଇଁ କେଁ ସେନ ଇଟା ହେଇପାରିଲା। ତାପରେ ଆମର ସେ ମଧୁସୂଦନ ସାହା ଆଜ୍ଞା ଯେନ୍ ରାଜା ରୁଲ୍ କରସନ୍, ଆଜ୍ଞା। ତାଙ୍କର ଧୋତି ଗୋଟେ ମୋର୍ ପୁରୁଣା ଦେଇଥିଲା କି ନାଇଁ କେଁ, ସେଟା ପିନ୍ଧି କରି ନାଇଁ କେଁ ମୁଇଁ ଷ୍ଟେଜ୍ କେ ବାହାରବା କଥା। ଆଜ୍ଞା। ତ ଆର୍ ଗୋଟେ କଥା, ବୁଢ଼ା ଯଦି ବୁଢ଼ା ରୁଲ୍ କରୁଛ ତ ବାଡ଼ି ଗୋଟେ ଧରବାଟା, ନିହାତି। ବାଡ଼ି ଧରବାଟା ହେଲା। ଆଜ୍ଞା। ନାଟେ ପ୍ରାୟ ବାଡ଼ି ଧରଉଛନ୍ ନା କି ନାଇଁ? ଆଜ୍ଞା। ତ ବାଡ଼ି ବି ନାଇଁ ଥାଇ, ବାଡ଼ି ନାଇଁ ଥାଇ ଯେ ନାଇଁ କେଁ ମୁଇଁ କେନ୍ତା କରି ବୋଇଲି। ପାଖେ ଦେଖିଲି ମୁନଗା ଗଛ ଗୋଟେ ହେଲା। ଆଜ୍ଞା। ମୁନଗା ଗଛ୍ କେ ଭାଙ୍ଗଲି ଆର୍ ନାଇଁ କେଁ ଷ୍ଟାର୍ଟିଂ ନାଇଁ କେଁ ଏଣ୍ଟ୍ରି ମାରିଥିଲି। ଏଣ୍ଟ୍ରି ମାରିଥିଲି ଯେନ୍ ଡାୟଲଗ୍ ମାନେ ମୋର୍ ଡାୟଲଗ୍ ମୁଇଁ ସେ ଭିଡ଼ିଓ ଦେଖିକରି ମୋର୍ ହିସାବେ ନାଇଁ କେଁ ମୁଇଁ କରିଥିଲି ନା କି ନାଇଁ ହେଲା। ଆଜ୍ଞା। ମୋର୍ ହିସାବେ ତାପରେ ନାଇଁ କେଁ ଭଲ୍ ହେଲା। ତାପରେ ଧୀରେ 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 କରି ସେନୁ ନାଇଁ କେଁ ପରେ ନାଇଁ କେଁ ମୁଇଁ ଶିଖି କରି ନାଇଁ କେଁ ପରେ ନାଟ ଇଟା କରିପାରିଥିଲି। ଆଜ୍ଞା। ମୁଇଁ ଆଉ ଥରେ ଯିବି ସାର୍, ଯେତେବେଳେ ତ ଆପଣ ରଘୁପାଲିରେ ମାନେ ଏଣ୍ଟ୍ରି କଲେ, ସେନ କିଛି ଗୀତ୍ ଆଉ ଡାୟଲଗ୍ ଯଦି ମନେ ଅଛେ ବେଲେ ମତେ ଶୁଣାଲେ ବି ସୁନ୍ଦର ଲାଗତା ଆଉ ଦର୍ଶକ ମନକେ ବି ମନକେ ଛୁଇଁତା। ଠିକ୍ ଅଛେ। ଯେନ୍ଟା କି ଭଣଜାକେ ଶିଖାବାଟା ହେଲା। ଆଜ୍ଞା। ଭଣଜାକେ କେନ୍ତା କଲେ ମୁଇଁ ରାଜ୍ୟରେ ଇଟା ହେବି ବୋଲିକରି କହେଲା ବେଲେ କି ନାଇଁ କେଁ ମୁଇଁ ସେ ଜାଗାନେ ଶିଖଉଥିଲି ସେଟା। ଆଜ୍ଞା। ବୁଦ୍ଧି ଶିଖଉଥିଲି କି ନାଇଁ କେଁ ତୁଇ ଏନ୍ତା କରୁ ବୋଲିକରି। ଆଜ୍ଞା। ତ ସେନର୍ ଗୀତ ଗୋଟେ ଅଛେ, ସେ ଗୀତ ମୁଇଁ ଗାଇ ଦଉଛେ ମୋର୍ ଦର୍ଶକ। ଭଣଜା ମୋର କହୁଛି ସେ କୁଟ ଖବର, ଭଣଜା ମୋର କହୁଛି ସେ କୁଟ ଖବର। କେମିତି କରିଲେ କୂଟ, କେମିତି କରିଲେ କୂଟ, ରାଜ୍ୟ ହବ ଛାରଖାର। ଭଣଜା ମୋର କହୁଛି ସେ କୂଟ ଖବର, ଭଣଜା ମୋର କହୁଛି ସେ କୂଟ ଖବର। ପ୍ରଥମରେ ମହାରାଣୀ ପାଖକୁ ଯିବୁ, 5 ଲକ୍ଷ ଟଙ୍କା ପାଇଁ ଅଳି କରିବୁ। ପ୍ରଥମରେ ମହାରାଣୀ ପାଖକୁ ଯିବୁ, 5 ଲକ୍ଷ ଟଙ୍କା ପାଇଁ ଅଳି କରିବୁ। ଯଦି କଥା ନ ମାନି କରିବ ସେ ଫୁଟାଣି, ଯଦି କଥା ନ ମାନି କରିବ ସେ ଫୁଟାଣି, ଗୋଡ଼େଇ ଗୋଡ଼େଇ ତାକୁ, ଗୋଡ଼େଇ ଗୋଡ଼େଇ ତାକୁ କରିବୁ ତୁ ବଳାତ୍କାର। ଭଣଜା ମୋର କହୁଛି ସେ କୁଟ ଖବର, ଶେଷେ ଦେଖେଇବୁ ରାଣୀକୁ ସରଗପୁର। ଧନ୍ୟବାଦ ସାର୍, ମତେ ବେଶୀ ସୁନ୍ଦର ଲାଗଲା, ଦର୍ଶକମାନକେ ବି ମନକେ ଛୁଇଁଥିବା। ପଚାରବି ସାର୍, ଅତି କମରେ ମାନେ ରଘୁପାଲି ନାଟ କେତେ ବର୍ଷ ଚାଲଲା? ରଘୁପାଲି ନାଟେ ତ କେତେ ବର୍ଷ ନାଇଁ ନା, ଏନ୍ତା ସେପ୍ଟେମ୍ବର, ଅକ୍ଟୋବର 2 ମାସ ଖଣ୍ଡେ ଯେନ୍ ଦଶହରା ସିଜନ୍ ଏଇଟା କଲି। ଆଜ୍ଞା। ତାପରେ ଏନ୍ତା ନଭେମ୍ବର ବି କରିଥିଲି, ଆର୍ ଏନ୍ତା ବରକାନୀ ନାଟରେ ଏଇ ନଭେମ୍ବର ମାସ ଆଗେ ଏଣ୍ଟ୍ରି ମାରିଥିଲି। ଆଜ୍ଞା, ବରକାନୀ ତ ଆପଣ ଏଣ୍ଟ୍ରି ମାରଲେ ଯେ ବରକାନୀରେ ଆପଣ କିଏ ଡାକଲେ? ବରକାନୀ ନାଟରେ ଆମର ଯେନ୍ ମ୍ୟାନେଜର ଆଜ୍ଞା ଅଛନ୍, ଆମର ନେହେରୁ ପଟେଲ ଆଜ୍ଞା, ଆଜ୍ଞା। ଆମର ଗୁରୁ କି ଯେନ୍ ସୁମନ୍ତ ପ୍ରଧାନ ଗୁରୁକେ ଫୋନ୍ କରିଥିଲେ। ଆରେ, ଆଜ୍ଞା। ହେଦିନ ଆମର ନାଟ ନାଇଁ ଥାଇ, ରଘୁପାଲି ନାଟ ନାଇଁ ଥାଇ। ଆଜ୍ଞା। ତ ଆମର କମେଡ଼ିଆନ କାଣା ଜର୍ ସେ କାଣା ହେଲା, କାଣା ସେ ନାଇଁ ଆସିଥାଇ ଯେ ମୋକେ କହେଲେ। ଆଜ୍ଞା। ତ ଡାଇରେକ୍ଟ ମୋକେ ଫୋନ୍ ନାଇଁ କରିଥାଇ, ଆମର ସେ ଟିମ୍ ମ୍ୟାନେଜରକେ, ଆମର ସେ ଗୁରୁକେ ଫୋନ୍ କରିଥିଲେ, ଆର୍ ତମର କମେଡ଼ିଆନକେ ଦେବ କେଁ ବୋଲି କହିଥିଲେ। ଆଜ୍ଞା। ତାପରେ ତାଙ୍କର ଯେନ୍ ଦିନ କହେଲେ, ତାର ଆଗରୁ ବି ଫୋନ୍ କରିଥିଲେ, ତ ସନ୍ଧ୍ୟା ଟାଇମରେ କହେଲେ ତ ଦୁରିଆ ଯିବାଟା ମୁସ୍କିଲ ଲାଗେ ନି। ଆଜ୍ଞା। ତାପରେ ମତେ ସକାଲେ କହେଲା କି ନାଇଁ କି ମୁଇଁ କେନ୍ତା କରବ ବୋଇଲା, ହଁ ଠିକ୍ ଅଛେ ଯିମି ବୋଲି କହିଲି। ଆଜ୍ଞା। ଯିମି ବୋଲି କରି ନାଇକେ କହିଲି ଆର୍ ନାଇକେ ଯାଇଥିଲି ଏତ୍କି ବାହାରି କରି। ମାନେ ବରକାନୀରେ ଯାଇଥିଲେ। ହଁ। ଯେ ସାର୍, ମୁଇଁ ପଚାରିବି, ମାନେ ବରକାନୀର ବହିର ନାଁ କାଣା ଥିଲା ଆଉ କେନ୍ ଗୁରୁ ଲେଖିଥିଲେ? ବରକାନୀର ବହିର ନାଁ ତ ଅଛେ ଆଜ୍ଞା, ଏଟା ଧନ ପାଖେ ମନ ବନ୍ଧା ପଡ଼ିଛେ। ଆଜ୍ଞା। ଆର୍ ଏ ଆମର ଯେନ୍ ଲେଖିଛନ୍ ଗୁରୁ, ତାଙ୍କେ କୋଟି କୋଟି ନମସ୍କାର, ରୋହିତ ନାଗେଶ ଗୁରୁ ଲେଖିଛନ୍। ମୁଇଁ ସେମାନକେ ମୋର ବାପା ଭଳିଆ ମାନସି ହେଲା। ଆଜ୍ଞା। ଆରେ ଆମର ଯେତେ ପାର୍ଟି ଯେତେ ଅଛନ୍, ସମସ୍ତଙ୍କେ ନିକେ ପୁଅ ବୋଲି କରି ନିକେ ସେମାନେ ସମ୍ବୋଧନ ଦେସନ୍। ଆଜ୍ଞା। ବହୁତ ବଢ଼ିଆ ଲାଗ୍ସି। ଆଜ୍ଞା। ଆର୍ ତାଙ୍କର ସାଙ୍ଗେ ମଜାକ ବି ହେସି। ଆଜ୍ଞା। ଯେ ପଚାରିବି ସାର୍, ଆପଣ ତ ବରକାନୀରେ ଯେତେବେଳେ ଡାକଲେ, ମାନେ ବରକାନୀରେ ମାନେ ଆପଣକେ ପ୍ରଥମ ଡାକଲା ପରେ ଆପଣ ଗୋଟେ ଷ୍ଟେଜ୍ କି ଦୁଇଟା ଷ୍ଟେଜ୍ ଇ ଭଳିଆ କିଛି ଆସିଥିଲା କି ମାନେ ଅଲ୍ ଟାଇମ୍ ବରକାନୀରେ ରହିବଲେ ଇ ଭଳିଆ କିଛି କହିକି? ନାଇଁ, ମୋକେ ଆକ୍ଚୁଆଲି ଗୋଟେ ଷ୍ଟେଜ୍ ଏକା ଡାକିଥିଲେ। ଆଜ୍ଞା। ଗୋଟେ ଷ୍ଟେଜ୍ ଡାକିଥିଲେ ଯେ ସେଟା ହେଦିନ ଗଲି ସୁନାପୁର, ବୋଡେନ୍ ପାଖରେ ଆମର ଯେ ନୂଆପଡ଼ା ଡିଷ୍ଟ୍ରିକ୍ଟ। ଆଜ୍ଞା। ଏଟା ବୋଡେନ୍ ପାଖରେ ସୁନାପୁରରେ କରିଦେଇଥିଲି। ଆଜ୍ଞା। ତାପରେ ମୁଇଁ ସକାଲେ ପଲେଇ ଆସିଥିଲି। ଆଜ୍ଞା। ପଲେଇ ଆସିଥିଲା ପରେ ତାପରେ ହେଦିନ ବି ତାଙ୍କର କମେଡ଼ି ନାଇଁ ଆସିଲେ ଯେ ନିକେ ଫେର୍ ଥରେ ନିକେ ମୋକେ ବାଗଡୁଙ୍ଗରି, ଆଜ୍ଞା। ଆମର ଏ ପାଖେ ଜୁନାଗଡ଼ ପାଖେ, ଜୁନାବାଲ ପାଖେ ଅଛି ଯେନ୍ ବାଗଡୁଙ୍ଗରି ନିକେ ଡାକିଥିଲେ। ଆଜ୍ଞା। ହଁ। ତ ସେନ ବାଗଡୁଙ୍ଗରି ମାନେ ଦୁଇଟା ଷ୍ଟେଜ୍ କଲେ ଯେତେବେଳେ, ହଁ। ମାନେ ବରକାନୀ ଯେତେ ଆର୍ଟିଷ୍ଟ ଥିଲେ, ଆପଣ କାଣା କହେଲେ? ମତେ ତ ବହୁତ ଭଲ୍ କହିଥିଲେ। ଆଜ୍ଞା। ବାକି ମୁଇଁ ଯେତେବେଲେ ବରକାନୀ ବେଲେ ଗଲି ସିନା, ବାକି ନେକେ ସଭେ କହେସନ୍ କି ନେକେ ବରକାନୀ ବହୁତ ବଡ଼ ପାର୍ଟି ଗୋଟେ ଆମ ନାଟ୍ୟ ଜଗତ ନେ, ଆଜ୍ଞା। ଯେନ୍ଟା କି ନାଁ କମେଇଛେ ବୋଲି କହେସନ୍। ମୁଇଁ ତ ନାଇଁ ଜାନିଥାଇ, ନାଟ ଦେଖବାର୍ ଲୋକ୍ ନାଇଁ ଜାନବାର୍ ଲାଗି, ଖାଲି ନାଟ କରି ଯାଉଛେ, କରି ଯାଉଛେ। ଆଜ୍ଞା। ହେନ୍ତା ଥିଲି। କହିଲି ପରେ ବେଲେ ମୁଇଁ ନାଟ ଯେତେବେଲେ ପାଁ ମାରଲା ପରେ ବି ନେକେ ମୋର୍ ନାଟ ପ୍ରତି ନେକେ ମୁଇଁ ହେତ୍କି ମୋଟିଭେଟ୍ ନାଇଁ ଥାଇତା। ଆଜ୍ଞା। ହଏ, ବେଲେ କହେସନ୍ ଯେ ନେକେ ନେଗେଟିଭ୍ ଥିଲି ତ, ମୁଇଁ ପଜିଟିଭ୍ ନାଇଁ ହେଇଥାଇତା। ଆଜ୍ଞା। ତାପରେ ଧୀରେ ଧୀରେ କରାକେ ପଜିଟିଭ୍ ହେଇଛେଁ। ଆଜ୍ଞା। ସେତ୍କି ବେଲେ ନେକେ ସମସ୍ତେ ମିଶଲେ। ଷ୍ଟାର୍ଟିଂ ପ୍ରଥମ ଷ୍ଟେଜ୍ ନେ ତ ସମସ୍ତଙ୍କର ସାଙ୍ଗେ ନାଇଁ ମିଶି ପାରିଥାଇ। ଆଜ୍ଞା। କେନ୍ତା କରବା ଏଟା କେନ୍ଟା ବୋଲି କରି। ତାପରେ ଧୀରେ ଧୀରେ ଯେତେବେଲେ ଷ୍ଟେଜ୍ କେ ଯିବା ପୂର୍ବରୁ କହିଦିଅନ୍, ଇନ ଏନ୍ତା ଅଛେ, ଇନ ଡାୟଲଗ୍ ଏନ୍ତା ଅଛେ ବୋଲି କହିଦେଲେ ବେଲେ ନେକେ ଯାଇକରି ମାନେ କରୁଥିଲି। ମାନେ ସେ ଡାୟଲଗ୍ଟାକେ ଆପଣ ଡେଲିଭରି କରୁଥିଲେ? ହଁ, ଡାୟଲଗ୍ ନେ ଡେଲିଭରି କରି ଷ୍ଟେଜ୍ ରେ। ଆଜ୍ଞା। ବାକି ସମସ୍ତଙ୍କ ସାଙ୍ଗେ ମିଶିକି ଭଲ୍ ଲାଗିଥିଲା। ଯେତେବେଲେ ମୁଇଁ ଷ୍ଟେଜ୍ ରେ ଗଲି, ଆଜ୍ଞା। ତ ମୁଇଁ ଆମର ଯେନ୍ ଅଛନ୍ ମନୋଜ ଦାସ ଆଜ୍ଞା, ଆଜ୍ଞା। ସେମାନକେ ମୋର ନମସ୍କାର। ଆଜ୍ଞା। ସେ ଆଜ୍ଞା ଯେତେବେଲେ ଷ୍ଟେଜ୍ ରେ ବସିଥିଲେ, ମୁଇଁ ଏଣ୍ଟ୍ରି ମାରଲା ବେଲେ, ସେଟା କେନ୍ ପିରିୟଡ଼ ରେ ମକେ ତ ୟାଦ୍ ନାଇଁ ଆସବାର୍। ଆଜ୍ଞା। ବାକି ମୁଇଁ ଦେଖିଲି ଆର୍ ନେକେ ସେମାନକେ ନେକେ ସେ ଆଜ୍ଞାକେ ମୁଇଁ ୟୁଟ୍ୟୁବ୍ ରେ ଦେଖିଥିଲି, ଯେନ୍ ଗୀତ ଗାଉଥିଲେ ଆମର ଭଣ୍ଡାରୁଣୀ ଭଜନ ଗୋଟେ ଯେନ୍ ଷ୍ଟାର୍ଟିଂ ନେ ଯେନ୍ ମାଙ୍ଗଲିକ ଗୀତ ଗାଉଥିଲେ, ଆଜ୍ଞା। ସେଟା ମୁଇଁ ୟୁଟ୍ୟୁବ୍ ରେ ଦେଖିଥିଲି। ଆର୍ ସେଟା ସଡନ୍ ଦେଖିଥିଲି ଆର୍ ନେକେ ମୋର୍ ମାଇଣ୍ଡ ତାଙ୍କର ଆଡ଼େ ପଲେଇ ଗଲା। ଆଜ୍ଞା। ପଲେଇ ଯାଇଥିଲା ଯେ ନେକେ ମୁଇଁ ଭାବିଲି, ବୁଆ, ହଠାତ୍ ଦେଖିଲି ଇଟା ସେ ଆଜ୍ଞା କେଁ ବୋଲି କରି ନେକେ ମୁଇଁ ଭାବଲି। ଆଜ୍ଞା। ତାପରେ ଭଗବାନ ଦାଦା ଯେନ୍ ହିରୋଇନ୍ ଅଛନ୍, ଆଜ୍ଞା। ସେନ ନାୟିକା ରୋଲ୍ କରସନ୍। ଆଜ୍ଞା। ସେ ଦାଦା ପାଖେ ଯେତେବେଲେ ମୁଇଁ ତାଙ୍କର୍ ସାମ୍ନାନେ ଠିଆ ହେଇଥିଲି, ମୁଇଁ ସତେ ବରକାନୀ ଆସିଛେଁ କି ବଏଲା ପରେ ଲାଗଲା ମକେ। ଆଜ୍ଞା। ତାପରେ ବାକି ଲୋକ୍ ମାନକେ ତ ମୁଇଁ ବନେ କରି ନାଇଁ ଦେଖିଥାଇ, ନାଇଁ ଚିହ୍ନିଥାଇ। ଆଜ୍ଞା। ଭଗବାନ ଦାଦାକେ ଗୋଟେ ବନେ କରି ଜାନିଥିଲି। ପ୍ରାୟ ଏନ୍ତା ଭିଡ଼ିଓ ଗୁଟେ ଆଗ ତ ହିରୋ ହିରୋଇନ୍ ପହେଲା ଆଏସନ୍, ଫୋକସ୍ ଆଏସନ୍ ନା କି ନାଇଁ? ଆଜ୍ଞା। ଆର୍ ବାକି ଲୋକ୍ ଏତ୍କି ନାଇଁ କି ନାଇଁ ଦେଖିଥାଇ, ନାଟ୍ ନାଇଁ ଦେଖୁଥାଇ ତ ନାଇଁ କି ମୁଇଁ କିଛି ନାଇଁ ଜାନୁଥାଇ ନା ନାଟ୍ ବିଷୟରେ ଆରି। ଆଜ୍ଞା। ଯେ ପଚାରବି ସାର୍, ଆପଣ ତ ମାନେ ବରକାନୀ ହଉ, ରଘୁପାଲି ହଉ, ଯେତେବେଲେ ଆପଣ ତ ଜଣେ ମେଲୋଡି ମାନେ ସିଙ୍ଗର ହେ, ସେ ଟାଇମ୍ରେ ଆଉ କିଛି ମେଲୋଡି ଗୀତ ଗାଉଥିଲେ କି ଆପଣ ମାନେ କମେଡ଼ିଆନ୍ କରି କରି ରହି ଯାଉଥିଲେ? ମୁଇଁ ରଘୁପାଲି ନେ ତ ନାଟ୍ କରୁଥିଲି ଷ୍ଟାର୍ଟିଂ ନେ, ଷ୍ଟାର୍ଟିଂରେ ତ ଏଣ୍ଟ୍ରି ରହୁଥିଲା ନା, ଷ୍ଟାର୍ଟିଂ ବେଲେ 3-4 ନମ୍ବର ଏଣ୍ଟ୍ରି ଥିଲା। ଆଜ୍ଞା। ତ ବେଲେ ଆମର ଆରମ୍ଭରୁ ଜଲ୍ଦି ଟିକେ ମେକଅପ୍ ନେବାକେ ପଡୁଥିଲା। ଆଜ୍ଞା। ମେକଅପ୍ ହେଇକରି ନେକେ ନିଜର ଟାଇମିଂକେ ଜଗିଥିବା ପଡୁଥିଲା। ଆଜ୍ଞା। ଯେତେବେଲେ ସରି ଯାଉଥିଲା, ସରି ସାରିଲା ପରେ ନେକେ ସକାଲେ ଏଇଟା ମେଲୋଡି କରୁଥିଲି ଆରେ। ଆଜ୍ଞା, ସେନ ବି ମେଲୋଡି ଗୀତ ଗାଉଥିଲେ। ମେଲୋଡି। ଆଜ୍ଞା, ଯେହେତୁ ଆପଣ ବରକାନୀରେ ମାନେ ଷ୍ଟେଜ୍ କଲେ ଦିଟା, ତାପରେ ଆପଣକେ ଆଉ ବରକାନୀରେ ଡାକଲେ କି ଆଉ କେନ୍ ପାର୍ଟିରେ ପଲାଲେ? ମୁଇଁ ନାଇଁ ରଘୁ ପାଇଲେ ଥିଲି ତ ସେଟା। ଆଜ୍ଞା। ମୋକେ କହେଲେ ହେଲା, ଆମର୍ ଚିତ୍ତ ଦାସ ଆଜ୍ଞା କହେଲେ ହେଲା, ତମେ ଆମର୍ ପାର୍ଟି ନେ ରହିଯ ବୋଲି କହେଲେ। ଆଜ୍ଞା। ରହବ ନା କି ବୋଇଲେ, ରହିଯ ତ ଫୋର୍ସ ନାଇଁ କରି, ରହବ କି ଆମର୍ ପାର୍ଟି ନେ ବୋଲି କହେଲେ। ଆଜ୍ଞା। ତ ନାଇଁ, ମୁଇଁ ନାଇଁ ଆସିପାରେ ବୋଇଲି। ସେଟା ସେନ କଲି, ଦେଖ, ସୁନାପୁର କଲି, ବାଗଡୁଙ୍ଗରି କଲି, ତାପରେ 3 ନମ୍ବର ନେଇକେ ଆମର ଡୁଙ୍ଗରିଗୁଡ଼ା, ଆଜ୍ଞା। ଇ ପାଖ ଡୁଙ୍ଗରିଗୁଡ଼ା କି ଡୁଙ୍ଗରିପଡ଼ା ଆମର ଇ ଗୋଲାମୁଣ୍ଡା ଥାନେ ପାରେ। ଆଜ୍ଞା। ସେନ କଲି, ତାପରେ ସାହସକଣା ଆମର ଇ ତଲମଲା ଆଟିକା ଯେନ୍ ଭିତରେ ଅଛେ, ଆଜ୍ଞା। ସେନ କଲି। ତାପରେ 5 ନମ୍ବର ଷ୍ଟେଜ୍ ବେଲେ ନେଇକେ ଆମର ପଖନାଗୁଡ଼ା ଥିଲା, ପଖନାଗୁଡ଼ା ଷ୍ଟେଜ୍‌ରେ ଥିଲା ଆରେ ଏ ଟାଇମ୍ ନା। ତାପରେ ସେ ପୁରୁଣା କମେଡ଼ିଆନ୍ ଆସବେ ବୋଇଲେ ହୋ, ଆଜ୍ଞା। ତାପରେ ନେଇକେ ଆସଲେ, ତାପରେ ମୁଇଁ ପଲେଇଥିଲି। ମୋକେ ତାଙ୍କରଟା କଣ୍ଟିନ୍ୟୁ ଥିଲା, ଆମର 26 ତାରିଖ ଗୋଟେ ପ୍ରୋଗ୍ରାମ୍ ଥିଲା। ଆଜ୍ଞା। ତ ମୁଇଁ ଯିମି, ଗୋଟେ ମୋର୍ ପ୍ରୋଗ୍ରାମ୍ ଅଛେ, ମୋର୍ ଜବାବ ଜବାବ ଏ, ଆଜ୍ଞା। ଚାହେ ଯାହା ବି ହେଇଯାଉ ନେଇକେ, ମୁଇଁ ନାଇଁ ରହିପାରେ, ନାଇଁ କରେ, କଣ୍ଟିନ୍ୟୁ ନାଇଁ କରେ, ମୁଇଁ ପଲାଇ ବୋଇଲି। ଆଜ୍ଞା। ତାପରେ ସେଟା କରିଥିଲି, ସେଟା ପଲେଇଥିଲି। ତାପରେ ଡିସେମ୍ବର ପ୍ରୋଗ୍ରାମ୍ ଆମର କରିଥିଲି। ଆଜ୍ଞା। କରିଥିଲି, ତାପରେ ନେଇକେ ଡିସେମ୍ବର 25 ତାରିଖରୁ ନେଇକେ ଆର୍ ଥରେ ଦେଇଥିଲି। ମାନେ ବରକାନୀ। ବରକାନୀ ଦେଇଥିଲି। ଆଜ୍ଞା। ତ ମୁଇଁ ଆଉ ଥରେ ପଚାରିବି ସାର୍, ଆପଣ ଇ ନାଟ୍ୟ ଜଗତରେ ଆପଣ କାହାକେ ପୂଜନୀୟ ଗୁରୁ ଭାବସନ୍ ଆଉ ଆଦର୍ଶ ଗୁରୁ ମାନସନ୍? ଆଦର୍ଶ ଗୁରୁ ବେଲେ ମୋକେ ଯେନ୍ କି ନାଟ୍‌କେ ଦେଖେଇଛନ୍, ଆଜ୍ଞା। ସେମନକେ ମୁଇଁ ମାନସି ଧନେଶ୍ୱର ଠାକୁର, ଆଜ୍ଞା। ସେ ମାମାକେ ମାନସି ପୂଜ୍ୟ ଇଟା ବୋଲିକରି, ବେଲେ ମୋକେ ଯେନ୍ ମୋର୍ ନାଟ୍ୟ ଜଗତର ଇଟା ବୋଲିକରି। ଆଜ୍ଞା। ଆର୍ ସେକେଣ୍ଡ ମାନସି ବେଲେ ନେକେ ନକୁଲ ଦାଦା, ଆଜ୍ଞା। ତାଙ୍କର ଭିକ୍ ଏ ବୋଲସି ମୋର୍ ଲାଗି ହେଲା। ଆଜ୍ଞା। ସେମାନେ ମୋକେ ଭିକ୍ ଦେଲା କି ନେକେ ମୁଇଁ ସେ ଭିକ୍‌ରୁ ଏକା ମୁଇଁ ବଢ଼ିଛେଁ ଆଗକେ ବୋଲେ ଭାବସି ମୁଇଁ। ଆଜ୍ଞା। ତ ପଚାରିବି ସାର୍, ଯେତେବେଲେ ଆଉ ଥରେ ଏବେ ନାଟ୍ୟ ଜଗତରେ ମାନେ ଅନେକ ମାନେ ଭିଲିଆନ୍ ଅଛନ୍, ଯେ କେନ୍ ଭିଲିଆନ୍ ସଙ୍ଗେ ଭବିଷ୍ୟତରେ ମାନେ କରବା ଲାଗି ବେଶୀ ଇଚ୍ଛା ଲାଗ୍ସି ତାଙ୍କର ସଙ୍ଗେ ଅଭିନୟ? ଅଭିନୟ ବେଲେ ତ ମୁଇଁ ତ ପହେଲା କରି ତ ଆମର୍ ଏ ଯେନ୍ ଅଛନ୍ ଗୋବର୍ଦ୍ଧନ ଭତ୍ରିଆ ମାମା, ଆଜ୍ଞା। ଏବେ ଯେନ୍ ବର୍ତ୍ତମାନ ସୁନାମାଲ, ଆଜ୍ଞା। ନାଟରେ ଅଛନ୍, ଆଜ୍ଞା। ତାଙ୍କର୍ ସାଙ୍ଗେ କରିଥିଲି। ଆଜ୍ଞା। ତାପରେ ସେକେଣ୍ଡ ନେ ତ ମୁକୁନ୍ଦ ସା, ଆଜ୍ଞା। ଆମର୍ ଇନ ଯେନ୍ ମଜନ ପଦରର, ଆଜ୍ଞା। ତାଙ୍କର୍ ଘର୍, ଆଜ୍ଞା। ସେମାନଙ୍କର ସାଙ୍ଗେ କରିଥିଲି। ତାପରେ ତୃତୀୟରେ କରିଥିଲି ଆମର୍ ଇନ, ତାପରେ ବରକାନୀନ କଲି। ଆଜ୍ଞା। ହଁ, ତାପରେ ମଝିରେ ଶଙ୍କର ଆଜ୍ଞା ସାଙ୍ଗେ, ଶଙ୍କର କି ଆମର୍ ଇନ ଧର୍ମର ଯେନ୍ ତିଲଯୋଡ଼ି ଅଛନ୍, ସେ ଆଜ୍ଞା ସାଙ୍ଗେ କରିଥିଲି। ଗଣେଶ ଆଚାରୀ, ସେ ଆଜ୍ଞା ସାଙ୍ଗେ କରିଥିଲି। ଆଜ୍ଞା। ତ ମକେ ସବୁଠାରୁ ଭଲ୍ ଲାଗ୍ସି ବେଲେ ଆମର୍ ଚିତ୍ତ ଦାସ ଆଜ୍ଞା ସାଙ୍ଗେ ଭଲ୍ ଲାଗ୍ସି। ଆଜ୍ଞା, ଆଜ୍ଞା। ଆରେ ତାଙ୍କର୍ ଦୁଇ ଲୋକ୍ ଆମେ ଯେନ୍ ମାମୁଁ ଭଞ୍ଜା ନେଇକେ ପୁରା ମିଶି ଗଲୁ ନା, ଭଲ୍ ଲାଗ୍ସି। ଆରେ ସେମାନେ ଦେଖବାକେ ଯେନ୍ତା ନେଇକେ, ବାହାରେ ଯେନ୍ତା ନେଇକେ ପୁରା ଗୁଣ୍ଡା ଚୋର୍ ଡାକୁ ପୁରା ଦିଶନ୍। ବେଲେ କହେବାରୁ ହେନ୍ତା ଦିଶନ୍, ଭିତରୁ ହେନ୍ତା ନାଇଁ, ସେ ବହୁତ ନର୍ମାଲ, ବହୁତ ସଫ୍ଟ। ବେଲେ ତାକର୍ ସାଙ୍ଗେ ଯିଏ ବି କଥା ହେବେ ନେଇକେ, ସେ ଭାବି ବି ନାଇଁ ପାରେ ଯେ ଲୋକ୍ ସତେ ଏନ୍ତାଟା କି ବୋଲିକରି ହେଲା। ଆଜ୍ଞା, ଆଜ୍ଞା। ବେଲେ ବାହାରେ ଯେତ୍କି ଭୟଙ୍କର ରୂପ ଥିଲେ ବି ନେଇକେ, ଭିତରେ ପୁରା ନେଇକେ ଗୋଟେ ମା'ର ହୃଦୟ ଅଛେ ତାଙ୍କର୍ ହେଲା। ଆଜ୍ଞା। ପୁରା ବହୁତ ସଫ୍ଟ, ଏତ୍କି ମଜାକ୍, ଏତ୍କି ମଜାକ୍, ଯେ ନେଇକେ ପୁରା ନାଇଁ କହନ ହେଲା। ମୁଇଁ ତ ହସି ହସି ଉଁଲି ଯାଇସେନ ହେଲା। ଆଜ୍ଞା। ଯଦି ଶୁଇଥିବେ ବେଲେ ବି ନେଇକେ ସେମାନେ ଲୋକକେ ଡିଷ୍ଟର୍ବ କରବାର୍ ଲାଗି ପୁରା ମାହିର୍ ହେଲା। ମ୍ୟାନେଜର ମାନେ ଶୁଇଥିବେ ବେଲେ ଶୋଇଲା ଲୋକକେ ଯିବାର ନେଇକେ ଉଠେଇ କରି, "ଆଜ୍ଞା, ଶୁଇଛ କାଏଁ?" ବୋଲବେ ବେଲେ ଅଲରେଡ଼ି ଶୁଇ ଦେଇଥିବେ ନା ହେଲା, ଉଠାଇବାର ନାଇଁ, "ଶୁଇଛ କାଏଁ?" ଶୁଅ, ଶୁଅ। ବେଲେ ବହୁତ ମସ୍ତି କରସନ୍, ତାଙ୍କର୍ ସାଙ୍ଗେ ରୋଲ୍ କରବାର୍ ଲାଗି ବହୁତ ବଢ଼ିଆ ଲାଗ୍ସି। ଆଜ୍ଞା। ଆରେ ବରକାନୀ ଟିମ୍ କେ ନେଇକେ ମୋର୍ ପରିବାର ଭଲ୍ ଲାଗ୍ସି, ବହୁତ ବଢ଼ିଆ, ବହୁତ ଖୁସି ଲାଗ୍ସି। ଆଜ୍ଞା, ମୁଇଁ ପଚାରିବି ଆଉ ଥରେ, ବରକାନୀ ଟିମ୍‌ରେ ଆପଣକେ କିଏ ବେଶୀ ସପୋର୍ଟ କରସନ୍? ସପୋର୍ଟ, ସମସ୍ତେ ସପୋର୍ଟ କରସନ୍ ଆଜ୍ଞା। କିଏ ଏନ୍ତା ଯେ ନେଇକେ ଇଟା ନେ ବୋଲିକରି ନାଇଁ ସେ ହେଲା, ଆର୍ ସମସ୍ତେ ସମସ୍ତଙ୍କର ଲାଗି ସପୋର୍ଟ କରା କରି ଆଏସନ୍। ହେଥିର୍ ଲାଗି ବୋଲିକରି ନେଇକେ ସବୁ ନେଇ ଗୋଟେ ପରିବାର ପରା ହେଇକରି ଆଏସନ୍। ଆଜ୍ଞା, ଆଉ ଥରେ ପଚାରିବି ସାର୍, ମାନେ ନାଟ୍ୟ ଜଗତରେ ଅନେକ ନାୟିକା ଅଛନ୍, ମାନେ ଆପଣ ବି ଅନେକ ନାୟିକା ସଙ୍ଗେ ରୋଲ୍ କରିଛନ୍। ହଁ। ତ ଆଗକେ ଆଉ କାର୍ ସଙ୍ଗେ ମାନେ ଇଚ୍ଛା ଅଛେ ଯେ ଆପଣ ନାୟିକା ସଙ୍ଗେ କିଛି ଅଭିନୟ କରିବେ ବୋଲିକରି, କାର୍ ସଙ୍ଗେ ଇଚ୍ଛା ରଖିଛନ୍? ଦେଖୁନ୍ ଆଜ୍ଞା, ହେନ୍ତା ତ ନାଇଁ କହିପାରେ ଯେ ନେଇକେ ଆଗକେ ମୁଇଁ ନାଟ୍ କରିବି ନା ବୋଲିକରି। ହୁଏତ ମକେ ଭଲ୍ କେନ୍ସି ଭଲ୍ ଜାଗା ଗୋଟେ ମିଲି ଯାଇପାରେ। ଆଜ୍ଞା। ହଁ, ଆମେ ଭାବସୁଁ ହେଲା ମୁଇଁ ଆଗକେ କିଟା କରବି କି ନାଇଁ ବୋଲିକରି। ମୁଇଁ ହମେଶା ଭାବସିଁ ହେଲା। ଆଜ୍ଞା। ଏବେ ଗାଁନେ ମୁଇଁ ଗୋଟେ ଲୋକର୍ ପାଖେ କାମ୍ କରସି, ମୋର୍ ଦାଦା, ଆଜ୍ଞା। ସେମାନକେ ମୋର୍ ବାପାର୍ ଦର୍ଜା ବି ଦେସି। ଆଜ୍ଞା। ତାଙ୍କର୍ ନାଁ ହଉଛେ ଚିତ୍ତରଞ୍ଜନ ସାହୁ। ଆଜ୍ଞା। ତାଙ୍କର୍ ନେ କାମ୍ କରସି, ତାଙ୍କର୍ ଗାଡ଼ି ଚଲାସି, ତାଙ୍କର୍ ମୁନ୍ସି ଅଛେ, ତ ସବୁ କିଛି ତାଙ୍କର୍ କାମ୍ ଦେଖାଭାଲ୍ କରବେ। ତାଙ୍କର୍ ବର୍ତ୍ତମାନ ରିସେଣ୍ଟଲି ମିଲ୍ ବନୁଛେ। ଆଜ୍ଞା। ତ ମିଲ୍ ବନିଗଲେ ନେଇକେ ମୁଇଁ ଲାଇନ୍ ମାନେ କାମ୍ କରବି ବୋଲିକରି କିଛି ଗ୍ୟାରେଣ୍ଟି ନାଇଁ ନା ମୋର୍ ହେଲା। ଆଜ୍ଞା। ତ ଏବେ ଯାହା ଚାଲିଛେ, ଚାଲିଛେ, ଯଦି ଭଲ୍ ପ୍ଲାଟଫର୍ମ ଗୋଟେ ମିଲୁଛେ, ଆଜ୍ଞା। ବେଲେ କାଏଁ ଥିଲେ ମୁଇଁ ସେ ଜାଗା ନାଇଁ କରବି? ଆଜ୍ଞା, ନିହାତି ସାର୍। ତ ମୁଇଁ ଆଉ ଥରେ ପଚାରିବି ସାର୍, ମାନେ ଯେତେବେଳେ ତ ଆପଣ ବରକାନୀରେ ମାନେ କେତେଟା ଷ୍ଟେଜ୍ କଲେ ଆଉ ରଘୁପାଲି ହେଲେ, ତାପରେ ଆଉ କେବେ ଗଲେ ଆଉ ଆଜ୍ଞା, ମାନେ ବରକାନୀରେ ମ୍ୟାନେଜର ଆଜ୍ଞା କେବେ ଡାକିଲେ ଯେ ଆପଣ ବରକାନୀରେ ଅଭିନୟ କରବା ଲାଗି? ଅଭିନୟ କରବା ଲାଗି ତ ଏନ୍ତା ନଭେମ୍ବର 20 ତାରିଖ ଡାକିଥିଲେ ମକେ। ଆଜ୍ଞା। ହଁ, ନଭେମ୍ବର 20 ତାରିଖ ଏକା ଡାକିଥିଲେ, ଆର୍ ଫାଷ୍ଟ କରି ସେଟା ରୋଲ୍ କରିଥିଲି, ଆଜ୍ଞା। ଏନ୍ତା ବରକାନୀରେ। ଆଜ୍ଞା। ତାପରେ ଚାରିଟା ଷ୍ଟେଜ୍ 20, 21, 22, 23 କରିଥିଲି। ଆଜ୍ଞା। 20, 21, ହଁ, ତାପରେ 24 କି 25 ତାରିଖ ଗୋଟେ ଆମର ଥିଲା ପକନାଗୁଡ଼ା ନେଇକେ ନାଇଁ କରି ସେଟା, ହଁ। ଆଜ୍ଞା, ଆପଣ ସେନ ମାନେ ପରମାନେଣ୍ଟ ରହିବାଟା ଯେନ୍ଟା କି, ଆର୍ କେବେଠାରୁ ରହିଲେ? ପରମାନେଣ୍ଟ ରହିବାଟା ନେଇକେ ଡିସେମ୍ବର 25ରୁ ରହିଗଲି ମୁଇଁ। ଡିସେମ୍ବର 25ରୁ ରହିଲେ? ରହିଲି, ହଁ। ମାନେ କନଫର୍ମ ରହିଗଲେ। ହଁ। ମୁଇଁ ପଚାରିବି ସାର୍, ଆପଣ, ମୁଇଁ ଆର ଶୁଣବାକେ ପାଇଛେ ଯେ ଆପଣ ମାନେ ଦୁଇଟା ଭଏସ୍‌ରେ ମାନେ ସିଙ୍ଗିଂ କରସନ୍। ଆଜ୍ଞା। ମାନେ ଲେଡ଼ିଜ୍ ଆଉ ଗୋଟେ ଜେଣ୍ଟସ୍। ଆଜ୍ଞା। ତ ପ୍ରାୟ ଦର୍ଶକ ବି ମାନେ ଆପଣଙ୍କର ଗୀତରେ ମାନେ ଝୁମି ଯାଇସନ୍। ଏଇଟା ଅଧିକାଂଶ ଗାଁରେ ଆମେ ଶୁଣବାକେ ପାଉଛୁ ଯେ ବରକାନୀରେ ମାନେ କମେଡ଼ିଆନ୍ ମାନେ ଯେନ୍ ଗୀତଟା ଗାଉଛନ୍, ମାନେ ଦୁଇଟା ମାନେ ଭାଷା ନାଇଁ, ଯଦି ସେ କହେବା ଗଲେ ଲେଡ଼ିଜ୍ ଆଉ ଜେଣ୍ଟସ୍। ହଁ। ତ ସେ ଗୀତ୍ ଯଦି ଆପଣ କିଛି ସମ୍ବଲପୁରୀ କିମ୍ବା କେନ୍ ଗୀତ୍ ବି ଯଦି ଦର୍ଶକ ବନ୍ଧୁ ହେଲେ ବି ସୁନ୍ଦର ଲାଗତା, ମତେ ବି ଭଲ୍ ଲାଗତା। ତ ମାଇକ୍‌ରେ ଗାଇବାଟା ଅଲଗା ହେସି, ନର୍ମାଲି ଗାଇବାଟା ଅଲଗା ହେସି। ଆଜ୍ଞା। ମୁଇଁ ତ ହେନ ଡବଲ୍ ଭଏସ୍‌ରେ ନାଇଁ ଗାଏ ନା, ଡବଲ୍ ଭଏସ୍ ହେସି ମୋରଟା, ବାକି ସେନ ମନୋଜ ଦାସ ଆଜ୍ଞା ଗାଏସନ୍, ମୁଇଁ ତାଙ୍କେ ସପୋର୍ଟ ଦେସି। ଆଜ୍ଞା, ଆଜ୍ଞା। ଲେଡ଼ିଜ୍ ଭଏସ୍‌ରେ ଯେନ୍ ଡୁଏଟ୍ ଭଏସ୍‌ରେ ଯେନ୍ ଅଛେ ନାଇଁ, ମୁଇଁ ଲେଡ଼ିଜ୍ ଭଏସ୍‌ରେ ସପୋର୍ଟ ଦେସି ଆଜ୍ଞା, ଜେଣ୍ଟସ୍ ଭଏସ୍‌ରେ ଗାଏସନ୍। ଆଜ୍ଞା, ଆଜ୍ଞା, ଆଜ୍ଞା। ହଁ। ନିହାତି ଆମେ ଆଜି ରାଜ୍‌ଟା ଜାଣି ପାରଲୁ। ଆକ୍ଚୁଆଲି ମନୋଜ ଆଜ୍ଞାକେ ବି ନମନ ହେ, ସେ ଆକ୍ଚୁଆଲି ଜେଣ୍ଟସ୍ ଗାଉଛନ୍ ଆଉ ଆଜ୍ଞା ଲେଡ଼ିଜ୍ ଗାଉଛନ୍। ଦୌଡ଼ି ପ୍ରୋଗ୍ରାମ ଗଲେ ବେଲେ ଗୋଟେ ଲୋକ୍ ହ୍ୟାଣ୍ଡେଲ୍ କରସି। ଆଜ୍ଞା। ତ କେବେ କେବେ ଯଦି ମନୋଜ ଆଜ୍ଞାର ଦେହ ଭଲ୍ ନାଇଁ ନା ବେଲେ ସକାଲେ ମୁଇଁ କହେସନ୍, ଯ ଗିରି ଟିକେ ଇଟା ହେଲ୍ପ କର ମକେ ଟିକେ, ଯ ଟିକେ ଷ୍ଟେଜ୍ ସମ୍ଭାଲି ଦିଅ ନା ବେଲେ ସକାଲେ ଯାଏସି, ମୁଇଁ ଏକା ନିଜେ ଗାଇ ଦେସି। ତ ପ୍ରାୟ ମୁଇଁ ଆଜ୍ଞାକେ ସପୋର୍ଟ ଦେସି। ଆଜ୍ଞା। ହଁ, ଦୁଇ ଲୋକ୍ ମିଶିକରି ଗାଇସୁଁ, ମକେ ବହୁତ ଖୁସି ଲାଗ୍ସି ଆଜ୍ଞା ସେ ଗାଇବାର୍ ଲାଗି। ଆଜ୍ଞା, ନିହାତି ମୁଇଁ ଆଜ୍ଞାକେ ମାନେ ରିକ୍ୱେଷ୍ଟ ହେ ଯେ କିଛି ଆଉ ଆମର ଦର୍ଶକ ମାନକେ ବି ସମ୍ବଲପୁରୀ ଗୀତଟା ହେଲେ ବି ସୁନ୍ଦର ଲାଗତା ଆଉ ମତେ ବି ଭଲ୍ ଲାଗତା। ଠିକ୍ ଅଛି। ତ ଯେତେବେଲେ ନାକି ଲେଡ଼ିଜ୍ ଭଏସ୍‌ର ଏଟା ଥଣ୍ଡା ହେଇଛେ, ବାକି ଟ୍ରାଏ କରମି ଯେତ୍କି ଦୂର ସକ୍ସେସ୍ ହେବା, ସକ୍ସେସ୍ ହେବା ଆରି। ଆଜ୍ଞା। ବରିପାଲି ନୂଆପଡ଼ାନେ ବସିକରି ପାନ୍ ଦୁକାନେ, ବରିପାଲି ନୂଆପଡ଼ାନେ ବସିକରି ପାନ୍ ଦୁକାନେ, କାଜେ କରସୁ ଡରା ନରା ରେ, ନରା ରେ, ନରା ରେ। ହେ ରଇଖିଆ ଗଳସୁଆ କାଏଁ ବୋଇଲୁ ସମ୍ବଲପୁରିଆ ପିଲା ରେ, ହେ ରଇଖିଆ ଗଳସୁଆ କାଏଁ ବୋଇଲୁ ସମ୍ବଲପୁରିଆ ପିଲା ରେ। ରସିଆ ପିଲା ମୁଇଁ ଜାନିଥନ ନି ତୁଇ, ରସିଆ ପିଲା ମୁଇଁ ଜାନିଥନ ନି ତୁଇ, ତୋ ଚେହେରା ବାଇ ମତେ କଲା ରେ, କଲା ରେ, କଲା ରେ। ହେ ନାଇଁ ଦେ ଗାଲି ନାଇଁ ଦିବାଲି ତୁଇ ତ ହେ ମେରି ଲେଲା ରେ, ହେ ନାଇଁ ଦେ ଗାଲି ନାଇଁ ଦିବାଲି ତୁଇ ତ ହେ ମେରି ଲେଲା ରେ। ବହୁତ ସୁନ୍ଦର ଲାଗଲା ସାର୍, ବହୁତ ବହୁତ ଧନ୍ୟବାଦ। ଯାହା ହଉ, ମୁଇଁ ନିଜର ଆଜି ମାନେ ପାଖରୁ ମାନେ ଦୁଇଟା ମାନେ ଭଏସ୍‌ରେ ମୁଇଁ ଶୁଣି ପାରିଲି, ମତେ ବେଶୀ ସୁନ୍ଦର ଲାଗଲା ଆଉ ଦର୍ଶକ ବନ୍ଧୁକେ ବି ସୁନ୍ଦର ଲାଗିଥିବା। ଯେ ପଚାରବି ସାର୍, କେବେ ଆପଣକେ ଯାତ୍ରା ଜଗତରୁ କେବେ ଅଫର୍ ଆସିଥିଲା? ଅଫର୍ ଆସିଥିଲା ଆଜ୍ଞା। ଆଜ୍ଞା। ଯାତ୍ରା ମୁଇଁ ଯେତେବେଲେ ଡ୍ୟାନ୍ସ କରୁଥିଲି, ତାର୍ ପୂର୍ବରୁ ନାଟ୍ୟ ଜଗତକେ ଏଣ୍ଟ୍ରି ନାଇଁ ମାରିଥିତା। ଆଜ୍ଞା। ଆର୍ ତାର୍ ପୂର୍ବରୁ ମକେ ଅଫର୍ ଆସିଥିଲା, ବାକି ମୁଇଁ ମନା କରିଦେଇଥିଲି। କାଏଁ ଯେ କି ମକେ ହେତ୍କିଟା ନାଇଁ, ବୋଲେ ମକେ ମୋ ମା ବାପା ସାଙ୍ଗେ ରହେବାର୍ ମୋର୍ ବହୁତ ପସନ୍ଦ, ମୋର୍ ଫ୍ୟାମିଲି ସାଙ୍ଗେ ରହେବାର୍ ବହୁତ ପସନ୍ଦ। ଆଜ୍ଞା। ହେଥିର୍ ଲାଗି ମୁଇଁ ଇଟା ବାହାରକେ ଯିବାର୍ ଲାଗି ପସନ୍ଦ କରିଥିଲି। ଆଜ୍ଞା। ଯେନ୍ ଗାଇଲି ଭଲସେ ଗାଇ ପାରିଥିତି, ବେଲେ କାଏଁ କି ମକେ କଫ ହେଇଯାଇଛେ। ଆଜ୍ଞା। ତ ଆରେ କାଏଁ ସ୍କୁଲ ଷ୍ଟଡି ଚାଲିଛେ, ଆଜ୍ଞା। ସ୍କୁଲରେ ଇଣ୍ଟରଭ୍ୟୁ ଚାଲିଛେ, ତ ଲାଉଡଲି ନାଇଁ ଗାଇ ହେବା। ଲାଉଡଲି ଗାଇଲେ ଟୁକୁଲି ଭଏସ୍ ଟିକେ ପ୍ରାୟ କ୍ଲିୟର ହେସି, ଦେନ୍ କ୍ଲିୟର ନାଇଁ ହୁଏ। ଆଜ୍ଞା। ଯେ ପଚାରବି ଆଉ ଥରେ, ଏବେ ତ ବର୍ତ୍ତମାନ ମାନେ ଚର୍ଚ୍ଚିତ କମେଡ଼ିଆନ ଅଛନ୍, ଭବିଷ୍ୟତରେ ମାନେ ଅପେରା ଜଗତରେ ମାନେ ସ୍ଥାନ ମିଲବା ବେଲେ ଆପଣ ଯିବେ? ହଁ, ମୁଇଁ ତ ହେନ୍ତା କିଛି ନାଇଁ ଭାବଲା। ଯଦି ମତେ ଯଦି ଭଲ୍ ପ୍ଲାଟଫର୍ମ ମିଲିଯିବା ବେଲେ ନାଇକେ, ସିଓର ମୁଇଁ ସେ ଜିନିଷ୍କେ ଇଟା କରମି ହେଲା। ଆଜ୍ଞା, ହଁ। ନିହାତି ଆମେ ବି ମାନେ ଭଗବାନ ପ୍ରାର୍ଥନା ଆଜ୍ଞାକେ ମାନେ ସ୍ଥାନ ମିଲୁ। ବହୁତ ସୁନ୍ଦର ଭାବରେ ଆଜ୍ଞା କମେଡ଼ିଆନ କରୁଛନ୍। ଯେ ଯିମା ସାର୍, ଆମେ କମେଡ଼ି ମାନେ ବରକାନି ଯେନ୍କି କମେଡ଼ିଆନ କରୁଛନ୍, କିନ୍ତୁ ଆମେ ଦେଖବା ପାଉଥିଲୁ ଆଗେ କିନ୍ତୁ ବୁଢ଼ା ବେଶରେ ମାନେ ହଉଥିଲେ, ଯେନ୍କି ବାଲ୍ ଫାଲ୍ ଯେନ୍ଟା ଲଗେଇକି ଚନ୍ଦା ବାଲ୍ଟା, କିନ୍ତୁ ଏବେ ନର୍ମାଲ ରହୁଛନ୍। ଯେ ଆପଣ ସେଟା କେନ୍ତା ସୋଚିଲେ? କେନ୍ତା ସୋଚିଲେ ବେଲେ, ଏନ୍ତା ଭାବୁଥିଲି କିଛି ଗୋଟେ ନୂଆ କରିବି ବୋଲି କରି। ଆଜ୍ଞା। ଆର୍ ଗୋଟେ ଗେଟଅପ୍ କରିବି ଭାବୁଥିଲି, ସେ ଜିନିଷଟା ମକେ ନାଇଁ ମିଲି ପାରଲା। ଆଜ୍ଞା। ହେଥିର୍ ଲାଗି ଖାଲି ପେଟ୍ ଟିକେ ବଢ଼େଇ କରି ବାହାରସି, ଆଜ୍ଞା। ପେଟ୍ ବଢ଼େଇ କରି ବାହାରସି, ଆର୍ ନାଇକେ ବାଲ୍ ନାଇକେ କଲର୍ ଫଲର୍ କରିକି ଦାଢ଼ି ନେ ବାହାରସି। ଆଜ୍ଞା। ତ ଆଗ ଲଗଉଥିଲି ଚନ୍ଦା ବାଲ୍, ତ ଯେତେବେଲେ ବି ନାଇକେ ୟଙ୍ଗ ପିଲା ଆଜ୍ଞା, ଇନର୍ ସେ ବାଲ୍ ଲଗେଇ ଲଗେଇ ବି ନାଇକେ ବାଲ୍ ଝଡ଼ି ଗଲା ଇନଟା ହେଲା, ଟିକେ ପତଲା ହେଇଗଲା। ତ ୟଙ୍ଗ ପିଲାକେ ଟିକେ ଅଲଗା ଲାଗ୍ସି ନାଇକେ ଯେତେ ହେଲେ ବି। ଆଜ୍ଞା। ଆମେ ଯଦି ସବୁବେଲେ ସେ ଜିନିଷ୍ର ପରମାନେଣ୍ଟ ରୁଲର ବେଲେ ଗୋଟେ ଅଲଗା କଥା, କି ସେ ଜିନିଷ୍ ଯଦି ଆମର ପେସା ହେଇଯାତା ବେଲେ ଗୋଟେ ଅଲଗା କଥା। ଆଜ୍ଞା। ତ ଆଜି ଆମେ ରୁଲ୍ କରୁଛୁ, କାଲ୍କେ କରମୁ ନା ବୋଲି କିଛି ଗ୍ୟାରେଣ୍ଟି ନାଇଁ ସେ। ଆଜ୍ଞା। ତ ହେଥିର୍ଲାଗି ଭାବଲି ଆର୍ ନାଇକେ ଜିନିଷ୍ ବନ୍ଦ କରିଦେଲି, ନାକ୍ ଯେନ୍ ଲଗଉଥିଲି, ନାକ୍ ନାଇଁ ଲଗେଇନା। ଆଜ୍ଞା। ତ ଆର୍ ଗୋଟେ କଥା ହେଲା, ଇ ଯେନ୍ ଗେଟଅପ୍ ଅଛେ ନାଇକେ ମୋର୍ ଗୁରୁ ନକୁଲ ବାଗ, ତାଙ୍କର୍ ଗେଟଅପ୍, ମୋର୍ ଗେଟଅପ୍ ନାଇକେ ସମାନ ହେଇଛେ ନାଇକେ। ଆଜ୍ଞା। ମୁଇଁ ଯେନ୍ ଗାନେ ଗଲେ ବି ନାଇକେ ନକୁଲ କି ବୋଲସନ୍ ହେଲା, ଓ ଜଟ ଆଜ୍ଞା ବୋଲସନ୍ ହେଲା। ଆଜ୍ଞା। ମୁଇଁ ନାଇଁ ସେ ହୋ, ମୁଇଁ ନାଇକେ ସେ ଚନ୍ଦ୍ରସେନା ହେନା ବୋଲସି ହେଲା। ଆଜ୍ଞା। ବେଲେ ତମର୍ ନାକ୍ ଇଟା ବେଲେ ଅଲଗା, ତମେ କେବେ ଇନ ଆସ୍ଲ ବୋଲସନ୍, ମୁଇଁ ଅଛେ ନା ଗଲା ବର୍ଷନୁ ଅଛେ ନା, ବାକି ନାଇକେ ନାକ୍ ବାଲ୍ ନାଇଁ ଲଗାବାର୍ ନା ବୋଲିକରି, ହଁ, ହଁ। ତାପରେ ପହେଲା ଥର ବି ଯେତେବେଲେ ନାଇକେ ମୁଇଁ ନକୁଲ ଦାଦା ଘର୍ ତାଙ୍କର୍ ଗାଁରେ ମୁଇଁ ରୋଲ୍ କରିଥିଲି, ଆଜ୍ଞା। ତାଙ୍କର୍ ଗାଁରେ ବି ମକେ ଚିହ୍ନି ନାଇଁ ପାରୁଥାଇ। ଆଜ୍ଞା। ସେଟା ଏନ୍ତା ନର୍ମାଲ୍ ଗେଟଅପ୍ ସେଟା, ଆଜ୍ଞା। ହାଫ୍ ପ୍ୟାଣ୍ଟ ପିନ୍ଧା ଗେଟଅପ୍, ମକେ ସବୁ ନକୁଲ ଏକା ବୋଲୁଥିଲେ। ଆଜ୍ଞା। ବେଲେ ତାଙ୍କର୍ ସାଙ୍ଗେ ନାଇକେ ମୋର୍ ଏଚ୍କି ମ୍ୟାଚ୍ ହେସି ଯେ ନାଇକେ ସେମାନେ କିଏ ବି ନାଇକେ ଭଲସେ ଚିହ୍ନି ନାଇଁ ପାରନ୍। ଆଜ୍ଞା। ତ ଆଉ ଥରେ ଯିବି ସାର୍, ମାନେ ଯେତେବେଲେ ଆପଣ ବରକାନୀରେ ମାନେ କମେଡ଼ିଆନ୍ କରିଛନ୍, ସେନର୍ କିଛି ବରକାନୀର ଆମକେ ଡାଇଲଗ୍ ଶୁଣାଲେ ସୁନ୍ଦର ହେତା ସାର୍। ଠିକ୍ ଅଛେ। ତ ଷ୍ଟାର୍ଟିଂ ତ ମୋର୍ ଗୀତ ଗୋଟେ ଥିଲା। ଆଜ୍ଞା। ତ ଆକ୍ଚୁଆଲି ଡାଇଲଗ୍ କହେଲେ ଭଲ୍ ହେବା, ଗୀତ ଗାଇଲେ ଭଲ୍ ହେବା? ନାଇଁ, ଆପଣ ତ ଗୀତ ବି ଦୁଇ ପଦ କହନ୍ ଆଉ ଡାଇଲଗ୍ ବି କିଛି ଦୁଇ ପଦ ହେଲେ ସୁନ୍ଦର ହେତା। ଠିକ୍ ଅଛେ। ଆଜ୍ଞା। କି ଘାଣ୍ଟାଟା ଘାଣ୍ଟି ଦେଲା ରେ ବାପା, ପୁରାପୁରି ମଜା ଆସିଗଲା। ହଁ ଆଜ୍ଞା, ମୁଇଁ ହେଉଛେଁ ଇ ରତ୍ନଗଡ଼ ରାଜ୍ୟର ମହାରାଜା ମିତ୍ରସେନଙ୍କର ଚାକର ଗୁମାସ୍ତା, ମୋର ନାଁ ହଉଛେ ଚନ୍ଦ୍ରସେନା। ମୋର୍ ନାଁ ସିନା ଚନ୍ଦ୍ରସେନା ଆଜ୍ଞା, ହେଲେ ଲୋକକେ ଠକି ଭଣି କର୍ ଖାଏବାଟା ଆଜ୍ଞା, ଜୁରି ହାପକି କର୍ ଖାଏବାଟା ହଉଛେ ମୋର୍ ପେସା। ଯେନ୍ତା କି ଆଜ୍ଞା, ଯେନ ଦେଖସି ଘନା, ଆର୍ ସେନ ଭାଜସି ଚନା, ଆର୍ ଯେନ ଦେଖସି ଆଜ୍ଞା ଉକଲା ଖାନା, କାଁ କରବା ଆଜ୍ଞା, ଆଶା ପେଟ୍‌ରି ଲୋକ୍, ସେନ ପାତସି ବଡ଼ ବଡ଼ ଦନା। ହେଥିର୍ ଲାଗି ତ ଆଜ୍ଞା ଆମର୍ ରାଜ୍ୟ ସାରା ଲୋକ୍ କହେସନ୍, ଦେଖ ରେ ଦେଖ, ଆଶା ପେଟ୍‌ରି ବୁଢ଼ା ଚନ୍ଦ୍ରସେନା। ମାଇଜି ନାଇଁ ନା ମୋର, ମୋର ମେଲା ହେଇଛେ ଘର। ମାଇଜି ନାଇଁ ନା ମୋର, ମୋର ମେଲା ହେଇଛେ ଘର। କାହାକେ କହିମି କାଣା କରମି, କାହାକେ କହିମି କାଣା କରମି, ବୁଦ୍ଧି ହେଇଗଲା ବନା। ଏ ଦଦା, ଏ କକା, ଏ ବବା, ଯେନ ଦେଖଲେ ଘନା ମୁଇଁ ସେନ ଭାଜସି ଚନା, ଯେନ ଦେଖଲେ ଘନା ମୁଇଁ ସେନ ଭାଜସି ଚନା। ମାଇଜି ନାଇଁ ନା ମୋର, ମୋର ମେଲା ହେଇଛେ ଘର। ମାଇଜି ନାଇଁ ନା ମୋର, ମୋର ମେଲା ହେଇଛେ ଘର। ହେଲେ ଅଜା, ଜାଣିଛ? କେଟା ଗୋ? ଜମା ଜାଣିନ? ନି ଜାନଲା। ନା ଜାଣି ଜାଣି ଅଜଣା ହେଇଯାଉଛ। ନି ଜାନଲା ରେ ଧନ। ଏ ଅଜା, ମତେ କାଣା ପାଇଁ ଡାକିଲ? ତୋକେ? ହଏ। କେଁ ଯେ ଡାକଲି କହି ଯେ ଶୁନ ହେନ୍ତା ହେଲେ ରେ ଧନ। ହେ ନେଲ୍ ପଲିସ୍, ଚୁଡ଼ି, ମାଲି, ଟିକିଲି, କାନରେ ନାକର ଫୁଲି ବିନି, ବାଜୁ ଚୁଟିଆ। ଏ ନନୀ। କାଏଁ ହେଲା ଗୋ? ହାତେ ଡାବୁ ନାଇଁ ହେଲେ ନନୀ ମନେ ଶୁଣିବୁ ଧାନେ ରୁଆ। ହାତେ ଡାବୁ ନାଇଁ ହେଲେ ନନୀ ମନେ ଶୁଣିବୁ ଧାନେ ରୁଆ। ନାଇଁ, ନାଇଁ, ନାଇଁ ରେ ବାପା, ନାଇଁ। ଆଉ କେତେ ଦିନ, ଆଉ କେତେ ଦିନ ଏଇ ରାଜ ଦରବାରରେ ଅଇଁଠା ଖିଆ କୁକୁର ହେଇକି ପଡ଼ି ରହିବି? ନାଇଁ ରେ ବାପା, ନାଇଁ, ନାଇଁ, ନାଇଁ। ମତେ ଚାକରରୁ ମାଲିକ ହବା ପାଇଁ ହେଲେ କିଛି ଗୋଟେ ଉପାୟ କରିବାକୁ ହବ। ଆଉ ସେଇ ଉପାୟଟା ହେଲା, ଆସନ୍ତା କାଲି ହଉଛି ରାକ୍ଷୀ ପୂର୍ଣ୍ଣିମା ଉତ୍ସବ। ଆଉ ଏଇ କଥା ଯଦି ମୁଁ ନେଇ ସେନାପତି ରଞ୍ଜିତ ବଳିଆର ସିଂ କାନରେ ଫୁଙ୍କି ଦେବି, ଆଉ ତାପରେ ନା ରହିବ ବାଉଁଶ, ନା ବାଜିବ ବଇଁଶୀ। ଅଖା ଧଉଥବ ଆଉ ଗୁଣଟା ଗାଉଥବ। ବହୁତ ସୁନ୍ଦର ଲାଗଲା ସାର୍, ମୋର୍ ମନକେ ବି ଛୁଇଁଲା, ଦର୍ଶକ ବନ୍ଧୁ ଆଉ ଥରେ ମନକେ ବି ଛୁଇଁଥିବା। ଯେ ପଚାରବି ସାର୍, ଇ ନାଟ୍ୟ ଜଗତରେ ମାନେ ଆପଣ ଇ ନିଶା ହିସାବେ ନେସନ୍ କି ପେସା ହିସାବେ ନେସନ୍? ଆକ୍ଚୁଆଲି ପେସା ତ ନାଇଁ କୁହାଯାଏ ଆଜ୍ଞା। ଆଜ୍ଞା। ଅଛନ୍ ପେସାରେ ବି କରବା ଲୋକ୍ ଅଛନ୍। ଆଜ୍ଞା। ବାକି ମୁଇଁ ଇଟାକେ ମୋର୍ ପେସା ବୋଲିକରି ନାଇଁ ଭାବବାର୍, ଆଜ୍ଞା। ନିଶା ବୋଲିକରି ଭାବୁଛେଁ। କହିଲି ପରେ ଆଜ୍ଞା, ମୁଇଁ ଷ୍ଟାର୍ଟିଂ ବାକି ନାଇକେ ମୁଇଁ ପଇସା କମାବି ବୋଲିକରି ନାଇକେ ଇଟା ଭାବିଥିଲି, ବାକି ଏବେ ନାଇକେ ମୋକେ ସେ ଜିନିଷ୍ ପ୍ରତି ନିଶା ହେଇଗଲା। ଆଜ୍ଞା। ନାଇଁ ବେଲେ ଆଜ୍ଞା ମୁଇଁ ଇ କାମ୍ ମୋର୍ ନାଟ୍ ଛାଡ଼ିଦେଲେ ବି ନାଇକେ ମୁଇଁ ବାହାରେ କାମ୍ କରି ପଇସା କମେଇ ପାରସି। କହିଲି ପରେ, ଆଜ୍ଞା। ମୁଇଁ ଗାଁରେ ବି ଗୋଟେ ଲୋକର୍ ପାଖେ ନାଇକେ ଅଛେଁ, ମ୍ୟାନେଜିଂ, ଆଜ୍ଞା। ତାଙ୍କର୍ ମ୍ୟାନେଜିଂ ପୋଷ୍ଟରେ ଅଛେଁ ନାଇକେ, ଆଜ୍ଞା। ତାଙ୍କର୍ ସବୁ କିଛି କାମ୍ ଧାମ୍ ସମ୍ଭାଲସି, ତାଙ୍କର୍ ସବୁ କିଛି ତାଙ୍କର୍ ଏବେ ମିଲ୍ ଅଛେ। ଆଜ୍ଞା। ତ ହେ ପ୍ଲାଟଫର୍ମ ହେଇଗଲେ ବେଲେ ମୁଇଁ ଆରେ ବାହାରକେ ନାଇଁ ଯାଏନା ଭାବୁଛେଁ, ଏନ୍ତା ଇ ନାଟ୍ୟ ଜଗତ ଡ୍ୟାନ୍ସ ମେଲୋଡି ନାଇଁ କରେନା ଭାବୁଛେଁ। ଆଜ୍ଞା। ବାକି କଳାକାର ମନ୍ ତ ନାଇଁ ବୁଝେ ବଲନ, ବାକି ଆଗକେ କାଣା ହେବା ଦେଖାଯିବା ଆରେ। ଆଜ୍ଞା, ମୁଇଁ ପଚାରିବି ସାର୍, ମାନେ ଏବେ ଯେନ୍ କି ଯୁବ ମାନେ କମେଡ଼ିଆନ୍ ମାନେ ବାହାରୁଛନ୍, ଆପଣ ତାଙ୍କେ କାଣା କହେବେ? ମୁଇଁ କହେମି ହେଲା, ସେମାନକେ ମୁଇଁ କହେବି ଆଗକେ ବଢ଼ି ଚାଲନ୍, ଆଗକେ ଏନ୍ତା ମୁଇଁ ତ ଏନ୍ତା ସଡ଼ନ୍ ନାଇଁ ଥାଇ, ଏନ୍ତା ନାଟ୍ ନାଇଁ ଦେଖବା ଲୋକ୍ ନିକେ ଇଟା ବନିଗଲି ନିକେ ଆଗେ ଆଜି ନାଁ କମେଇ ପାରିଛେଁ। ପହେଲା କିଛି ନି, ଲୋକ୍ ନାଇଁ ଜାନଲେ ବି ଅଧା ଲୋକ୍ ଜାନି ପାରୁଛନ୍, ମକେ ବରକାନି ନାଟକ୍ କମେଡ଼ିଆନ୍ ବୋଲିକରି ଜାନୁଛନ୍, କମେଡ଼ି କରସି ବୋଲିକରି ଜାନୁଛନ୍। ତ ଏନ୍ତା ଆପଣମାନେ ଭଲସେ କରନ୍, ତେହେ ଦିଲ୍ ସେ ଯେନ୍ତା କି ନିକେ ପୁରା ଭଲସେ ସେ ଦିନ୍ କି ଜିନିଷ୍ କେ ନିକେ ଦିଲ୍ ଆର୍ ଦିମାଗ ଲଗେଇ ଦିଅ ନିକେ, ବହୁତ ଭଲ୍ ହେବା, ବହୁତ ସକ୍ସେସଫୁଲି ମିଲବା। ଯା ହୋ ସାର୍, ଇ ମୋର୍ ଗୌତମ କମ୍ପ୍ୟୁଟର ୟୁଟ୍ୟୁବ୍ ଚ୍ୟାନେଲ୍ରେ ଆପଣ ବହୁମୂଲ୍ୟ ସମୟ ଦେଇଥିବାରୁ ବହୁତ ବହୁତ ଧନ୍ୟବାଦ ସାର୍। ଧନ୍ୟବାଦ। ମକେ ଏବେ ଆପଣ ଆସିଥିବାର ଆମର ଗାଁକେ ଆସିକରି, ଆର୍ ଯେନ ଇଣ୍ଟରଭ୍ୟୁ ନଉଛନ୍ ଆଜ୍ଞା, ଏଟା ନିକେ ସ୍କୁଲରେ ମୁଇଁ ପାଠ ପଢ଼ିଥିଲି ଆଜ୍ଞା। ଆଜ୍ଞା। ହଁ, ଏ ସ୍କୁଲରେ ମୁଇଁ ପଢ଼ିଥିଲି, ସେ ସ୍କୁଲରେ ମୋର ଇଣ୍ଟରଭ୍ୟୁ ନଉଛନ୍। ତ ବର୍ତ୍ତମାନ ଆମର ଟିଚର ବି ଦେଖିଥିଲେ, ତ କହୁଛନ୍, "ଗିରିଜା, ଏଟା କଣ ହଉଛି?" କହିଲେ ଯେ, ମୁଁ କହିଲି, "ଏଟା ଇଣ୍ଟରଭ୍ୟୁ ଚାଲିଛି ଆଜ୍ଞା" ବୋଲି କହିଥିଲେ। ବହୁତ ଖୁସିର କଥା ଆସିକରି। ଆଜ୍ଞା। ଆର୍ ଏ ସମସ୍ତ ଦର୍ଶକ ବନ୍ଧୁମାନକେ ନମସ୍କାର, ଯେ ଆମର ଯେନ୍ ଗୌତମ କମ୍ପ୍ୟୁଟର ଆମର ଯେନ୍ ଆଜ୍ଞା ଅଛନ୍, ତାଙ୍କର ୟୁଟ୍ୟୁବ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରନ୍, ଲାଇକ୍ କରନ୍, ଆର୍ ନିକେ ଭଲ୍ ଢେର୍ ସାରା ଭଲ୍ ପାଇବା ଦିଅନ୍, ଆର୍ ଆମମାନକେ ବି ଯେନ୍ତା ଭଲ୍ ପାଇବା ଦଉଛନ୍, ହେନ୍ତା ଭଲ୍ ପାଇବା ଦଉଥିଅନ୍। ନିହାତି ଦର୍ଶକ ବନ୍ଧୁ, ଆଜ୍ଞାରୁ ତାଙ୍କର ମାନେ ଜୀବନ ବିଷୟରେ, ତାଙ୍କର ପରିବାର ବିଷୟରେ ସବୁ ଆମେ ଜାଣଲୁ। ମତେ ଆଜି ବହୁତ ମାନେ ମୋର୍ ଚ୍ୟାନେଲ୍ ବି ଗର୍ବିତ ହେ, ଯେନ୍ କି ମୁଇଁ ସବୁବେଲେ ମାନେ ଆଜ୍ଞାକେ ପାଇବା ଲାଗି ବହୁତ ମାନେ ଚାହିଁଥିଲି ବା ମୋର୍ ଚ୍ୟାନେଲ୍ ମାଧ୍ୟମରେ ଆପଣମାନ ପାଖେ ସାକ୍ଷାତକାର କରବା ଲାଗି ମୋର୍ କହେବାକ୍ ଗଲେ ବହୁତ ଇଚ୍ଛା ଥିଲା। ମାନେ ଦର୍ଶକର ବି କିଛି କମେଣ୍ଟ ଆସିଥିଲା ଯେ ବରକାନୀର କମେଡ଼ିଆନ୍ ଟିକେ ଆଣ ଆଉ ତାଙ୍କର ଜୀବନ ବିଷୟରେ କିଛି ମାନେ ପଚାର। ମୁଇଁ ଆଜ୍ଞାଙ୍କ ଠାରୁ ପଚାରି କରି ଆଜି ତାଙ୍କର ବିଷୟରେ ଜାଣଲୁ। ସମୟର ଏତେ ବିଡ଼ମ୍ବନା ଯେ ସମୟ କାହାକୁ ଅପେକ୍ଷା ନାଇଁ କରେ, ତେଣୁକରି ଆମେ ବିଦାୟ ନେଉଛୁ ଦର୍ଶକ ବନ୍ଧୁ। ଜୟ ମା ଡୋକ୍ରି ବୁଢ଼ୀ। ଜୟ। ଜୟ ମା ଡୋକ୍ରି ବୁଢ଼ୀ। ଜୟ। ହଉ ସାର୍, ଯା ହୋ, ଧନ୍ୟବାଦ। ନମସ୍କାର।